ପରମ ପୂଜ୍ୟ ଗୁରୁଦେବ ପରମ ବନ୍ଦନୀୟ ମାତାଜୀ ତଥା ପୀଠ ମାତା ଗାୟତ୍ରୀଙ୍କର ସୂକ୍ଷ୍ମ ସଂରକ୍ଷଣରେ ଉପସ୍ଥିତ ଥିବା ସମସ୍ତ ଦେବୀ ସ୍ୱରୂପା, ଶକ୍ତି ସ୍ୱରୂପା, ମା ଭଉଣୀମାନେ, ଦେବତୁଲ୍ୟ ଭାଇମାନେ, ଗୁରୁଜନମାନେ, ପରମ ବ୍ରହ୍ମ ପରମାତ୍ମାଙ୍କର ଅସୀମ ଅନୁକମ୍ପାରୁ ଆପଣମାନେ ସଭେ ଗାୟତ୍ରୀ ଯଜ୍ଞ କରୁଛନ୍, ତାର ସାଙ୍ଗେ ସାଙ୍ଗେ ଶ୍ରୀମଦ୍ ପାବନ ପ୍ରଜ୍ଞା ପୁରାଣ କଥା ବାଚନ ଶୁଣୁଛନ୍। ଆଜିର ପ୍ରସଙ୍ଗ ହଉଛେ ପରିବାର ନିର୍ମାଣ। ଇ ପ୍ରସଙ୍ଗ ଆଲୋଚନା କରବାର ଆଗରୁ ଆସୁନ୍ ଟିକେ ଭଗବାନଙ୍କର କୀର୍ତ୍ତନ କର୍ମା। ମୁଇଁ ଗାଇମି, ସମସ୍ତେ ତାଳି ଦେଇକରି ଦୋହରାଇବେ। ଶ୍ରୀମନ୍ନାରାୟଣ ନାରାୟଣ ନାରାୟଣ, ଶ୍ରୀମନ୍ନାରାୟଣ ନାରାୟଣ ନାରାୟଣ, ଶ୍ରୀମନ୍ନାରାୟଣ ନାରାୟଣ ନାରାୟଣ, ଶ୍ରୀମନ୍ନାରାୟଣ ନାରାୟଣ ନାରାୟଣ, ଶ୍ରୀମନ୍ନାରାୟଣ ଲକ୍ଷ୍ମୀ ନାରାୟଣ, ଶ୍ରୀମନ୍ନାରାୟଣ ଲକ୍ଷ୍ମୀ ନାରାୟଣ, ଶ୍ରୀମନ୍ନାରାୟଣ ଲକ୍ଷ୍ମୀ ନାରାୟଣ, ଶ୍ରୀମନ୍ନାରାୟଣ ଲକ୍ଷ୍ମୀ ନାରାୟଣ, ଲକ୍ଷ୍ମୀ ନାରାୟଣ ନାରାୟଣ ନାରାୟଣ, ଲକ୍ଷ୍ମୀ ନାରାୟଣ ନାରାୟଣ ନାରାୟଣ, ଲକ୍ଷ୍ମୀ ନାରାୟଣ ନାରାୟଣ ନାରାୟଣ, ଲକ୍ଷ୍ମୀ ନାରାୟଣ ନାରାୟଣ ନାରାୟଣ, ଲକ୍ଷ୍ମୀ ନାରାୟଣ ସତ୍ୟନାରାୟଣ, ଲକ୍ଷ୍ମୀ ନାରାୟଣ ସତ୍ୟନାରାୟଣ, ଲକ୍ଷ୍ମୀ ନାରାୟଣ ସତ୍ୟନାରାୟଣ, ଲକ୍ଷ୍ମୀ ନାରାୟଣ ସତ୍ୟନାରାୟଣ, ସତ୍ୟନାରାୟଣ ନାରାୟଣ ନାରାୟଣ, ସତ୍ୟନାରାୟଣ ନାରାୟଣ ନାରାୟଣ, ସତ୍ୟନାରାୟଣ ନାରାୟଣ ନାରାୟଣ, ସତ୍ୟନାରାୟଣ ସତ୍ୟନାରାୟଣ ପ୍ରଜ୍ଞାନାରାୟଣ, ସତ୍ୟନାରାୟଣ ପ୍ରଜ୍ଞାନାରାୟଣ, ସତ୍ୟନାରାୟଣ ପ୍ରଜ୍ଞାନାରାୟଣ, ସତ୍ୟନାରାୟଣ ପ୍ରଜ୍ଞାନାରାୟଣ, ପ୍ରଜ୍ଞାନାରାୟଣ ନାରାୟଣ ନାରାୟଣ, ପ୍ରଜ୍ଞାନାରାୟଣ ନାରାୟଣ ନାରାୟଣ, ପ୍ରଜ୍ଞାନାରାୟଣ ନାରାୟଣ ନାରାୟଣ, ଭବତାରାୟଣ, ପ୍ରଜ୍ଞାନାରାୟଣ ଭବତାରାୟଣ, ପ୍ରଜ୍ଞାନାରାୟଣ ଭବତାରାୟଣ, ପ୍ରଜ୍ଞାନାରାୟଣ ଭବତାରାୟଣ, ନାରାୟଣ ନାରାୟଣ ନାରାୟଣ, ଶ୍ରୀମନ୍ନାରାୟଣ बोले श्रीमद् प्रज्ञा पुराण की। प्रज्ञावतार परम पूज्य। पूज्य वर सद्गुरुदेव की जय। प्रज्ञा माता गायत्री की जय। ଜଣେ ଗୃହସ୍ଥ ଯୋଗୀ ଥିଲେ। ସେ ଗୃହସ୍ଥ ଯୋଗର ସମସ୍ତ ନୀତି, ଅନୁଶାସନ, ନିୟମ, ନିଷ୍ଠାକେ ମାନିକରି ଚଲୁଥିଲେ। କଥାବାର୍ତ୍ତା ଟିକେ ବନ୍ଦ କରିବେ, ମା ମାନେ ଘରେ କଥାବାର୍ତ୍ତା ହେବେ। ଗୃହସ୍ଥର ସମସ୍ତ ନୀତି ନିୟମ ଅନୁଶାସନ ମାନିକରି ଚଲୁଥିଲେ। ତାଙ୍କର ଗୃହସ୍ଥ ଯୋଗରେ ସନ୍ତୁଷ୍ଟ ହେଇକରି ଭଗବାନ ପ୍ରକଟ ହେଇଗଲେ। କହିଲେ, ପ୍ରଭୁ କହିଲେ, ହେ ଭକ୍ତ, ତୋର ଗୃହସ୍ଥ ଯୋଗରେ ମୁଇଁ ସନ୍ତୁଷ୍ଟ ହେଇଯାଇଛେ, ପ୍ରସନ୍ନ ହେଇଯାଇଛେ, ତୁଇ କାଁ ବର ମାଗୁଛୁ ମାଗ। ଆଜକାଲି ଯଦି ଭଗବାନ ପ୍ରସନ୍ନ ହେଇଯାଏତେ ଆମର ମାନଙ୍କର ସାମ୍ନାରେ, ଆର୍ କହେତେ କାଁ କାଁ ବର ମାଗୁଛୁ ମାଗ ବଏଲେ ଆମେ କାଣା ମାଗତାଁ? ପ୍ରଭୁ ବର ଦେବ, ର, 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 ମୁଇଁ ଗୁଟେ ପହଲା ଲିଷ୍ଟ କରମି ବଲତାଁ। କେତେ ଗାଏ ଦରକାର, କେତେ ସୁନା ଦରକାର, କେତେ ରୂପା ଦରକାର, କେତେ କାଣା ଦରକାର। ଆଜକାଲି ଆମେ କେତନି କେତେ ଲମ୍ବା ଚଉଡ଼ା ଲିଷ୍ଟ କରିକି ଭଗବାନକେ ମାଗି ନେତା ଏକା। ହେନ୍ତେ ବି ଯେତେବେଳେ ମହାପୁରୁଷ ପାଖକେ ଯାଉଛୁ, ଢୋ ଢୋ ମୁଡ଼ିଆ ମାରିକି ଇଟା ଦେ, ସେଟା ଦେ, ସେଟା ଦେ, ସେଟା ଦେ ମାଗୁଛୁ ଏକା। କାଁ କରି ଆମର ମାନଙ୍କର ଜୀବନରେ କେତନି କେତେ ଅସୁବିଧା ଥିସି। କିନ୍ତୁ ଯେନ୍ମାନେ ବାସ୍ତବରେ ଗୃହସ୍ଥ ଯୋଗ କରସନ୍, ତାଙ୍କର ଜୀବନରେ କିଛି ଅଭାବ ଅସୁବିଧା ସେମାନେ ଅନୁଭବ ନାଇଁ କରନ୍। ପ୍ରତ୍ୟେକ କ୍ଷେତ୍ରରେ ସନ୍ତୁଷ୍ଟ ରହେସନ୍। ତ ଗୃହସ୍ଥୀ କହିଲେ, ପ୍ରଭୁ, ମତେ କିଛି ଦରକାର ନାଇଁ, ତୁମେ ପଲେଇ ଯାଅ, ଫିରି ଯାଅ। ସବୁ ତ ଦେଇଛ ମତେ, ଆର୍ କାଣା ଦରକାର ହେ? କି ମାଗିବି ପ୍ରଭୁ ତୁମକୁ ଆଉ ମୁଁ, କି ମାଗିବି ପ୍ରଭୁ ତୁମକୁ ଆଉ ମୁଁ, କି ଅବା ଅଛି ଅଭାବ। ହେ ମଙ୍ଗଳମୟ ପ୍ରଭୁ, ସବୁ ତ ଦେଇଛ ନାନା ଭାବେ ମତେ। ଜୀବନର ଉପଯୋଗ ମାଗିବି ପ୍ରଭୁ ତୁମକୁ ଆଉ ମୁଁ, କି ଅବା ଅଛି ଅଭାବ। ହେ ମଙ୍ଗଳମୟ ପ୍ରଭୁ, ସବୁ ତ ଦେଇଛ ନାନା ଭାବେ ମତେ। ଜୀବନର ଉପଭୋଗ ମାଗିବି ପ୍ରଭୁ ତୁମକୁ ଆଉ ମୁଁ। ମାତା ରୂପେ ତୁମେ ଜନମ ଦେଇଣ, ପିତା ରୂପେ ଜ୍ଞାନ ଦେଲ। ଭଉଣୀ ରୂପରେ ସ୍ନେହ ପ୍ରେମ ଢାଳି, ଭାଇ ରୂପେ ସାହା ହେଲ। ମାତା ରୂପେ ତୁମେ ଜନମ ଦେଇଣ, ପିତା ରୂପେ ଜ୍ଞାନ ଦେଲ। ଭଉଣୀ ରୂପରେ ସ୍ନେହ ପ୍ରେମ ଢାଳି, ଭାଇ ରୂପେ ସାହା ହେଲ। ବନ୍ଧୁ ରୂପେ ମୋର, ବନ୍ଧୁ ରୂପେ ମୋର ଚାରିପଟେ ରହି, ବନ୍ଧୁ ରୂପେ ମୋର ଚାରିପଟେ ରହି କରୁଅଛ। ମଙ୍ଗଳ ମୟ ପ୍ରଭୁ ସବୁ କରିଛ ନାନା ଭାବେ ମୋତେ ଜୀବନର ଉପଯୋଗ। ମାଗିବି ପ୍ରଭୁ ତୁମକୁ ଆଉ। ଧର୍ମ ସ୍ଥାପନର ସହଯୋଗ ପାଇଁ ଧର୍ମ ପତ୍ନୀ ମତେ ଦେଲ। ପିତରମାନଙ୍କ କଲ୍ୟାଣ ନିମନ୍ତେ ସନ୍ତାନ ବି ବଳେ ଦେଲ। ମଥାପାତି ମାକୁ ମଥାପାତି ମାକୁ ଘର ଦ୍ୱାର ଦେଇ, ମଥାପାତି ମାକୁ ଘର ଦ୍ୱାର ଦେଇ, ପେଟ ପାଇଁ ଦେଲ ଭୋଗ। ହେ ମଙ୍ଗଳମୟ ପ୍ରଭୁ, ସବୁ ତ ଦେଇଛ ନାନା ଭାବେ ମୋତେ ଜୀବନର ଉପଯୋଗ। ମାଗିବି ପ୍ରଭୁ ତୁମକୁ ଆଉ। ଦୁର୍ଲଭ ମାନବ କଳେବର ଦେଇ ପୁଣି ଦେଲ ଦିବ୍ୟ ଜ୍ଞାନ। ପ୍ରତିଭା, ଯୋଗ୍ୟତା, କଳା ଓ ବିଭୂତି, ପୁରୁଷାର୍ଥ, ପରାକ୍ରମ। ଦୁର୍ଲଭ ମାନବ କଳେବର ଦେଇ ପୁଣି ଦେଲ ଦିବ୍ୟ ଜ୍ଞାନ। ପ୍ରତିଭା, ଯୋଗ୍ୟତା, କଳା ଓ ବିଭୂତି, ପୁରୁଷାର୍ଥ, ପରାକ୍ରମ। ଦୀନ ହୀନ ଦୁଃଖୀ, ଦୀନ ହୀନ ଦୁଃଖୀ ଦରିଦ୍ରମାନଙ୍କୁ, ଦୀନ ହୀନ ଦୁଃଖୀ ଦରିଦ୍ରମାନଙ୍କୁ ସେବା ପାଇଁ ଦିଅ ଭାବ। ହେ ମଙ୍ଗଳମୟ ପ୍ରଭୁ, ସବୁ ତ ଦେଇଛ ନାନା ଭାବେ ମୋତେ ଜୀବନର ଉପଯୋଗ। ମାଗିବି ପ୍ରଭୁ ତୁମକୁ ଆଉ ମୁଁ, ଦିଅ ଝିଅ ଭାବ। ହେ ମଙ୍ଗଳମୟ ପ୍ରଭୁ, ସବୁ ତ ଦେଇଛ ନାନା ଭାବେ ମୋତେ ଜୀବନର ଉପଯୋଗ। ମାଗିବି ପ୍ରଭୁ ତୁମକୁ ଆଉ ମୁଁ। बोले वेद माता गायत्री की। ସ୍ୱସ୍ତିକ କହିଲେ, ପ୍ରଭୁ, ମତେ କିଛି ଦରକାର ନାହିଁ, ତୁମେ ତ ସବୁ ଦେଇଛ। ବାପା ମା ରୂପରେ ତୁମେ ବିଦ୍ୟମାନ ହେଇକରି ମୋର ଘରେ ଅଛ, ମତେ ଜନ୍ମ ଦେଲ, ପାଲନ ପୋଷଣ କଲ, ବଡ଼ ବି କଲ, ବିହା ସାହା ବି କରିଦେଲ। ମୋର୍ ଗାନିକେ ରହବା ଲାଗି ଘର ଗୁଟେ ବି ଦେଲ, ଟିକେ କୁଡ଼ିଆ ବି ହଉ, ଯାହା ବି ହଉ, ଘର ଟିକେ ବି ଦେଇଛ। ପିତୃପୁରୁଷ ମାନଙ୍କର ଉଦ୍ଧାର କରବାର ଲାଗି, ବଂଶ ରକ୍ଷା କରବାର ଲାଗି ପୁଅ ଝି ବି ଦେଲ। ପେଟ ପୁଷବାର ଲାଗି କିଛି ଜମି ବାଡ଼ି ବି ଦେଲ। ସବୁ ତ ଦେଲ, କାଣା ମୋର ଦରକାର ହେ? ପ୍ରଭୁ, ତୁମେ ଫିରି ଯାଅ, ମତେ ଆର୍ କିଛି ଦରକାର ନାହିଁ। ଆଜକାଲି ଆମେ ମାନେ ସନ୍ତୁଷ୍ଟ ହେମା ହେତି? ନାଇଁ ହୋ। ତ ଭଗବାନ କହିଲେ, ବାବୁରେ, ଯେତେବେଳେ ପ୍ରସନ୍ନ ହେଇକି ଆଇଛେ ତତେ ବର ଦେବାର ଲାଗି, ତତେ ତ କିଛି ମାଗବାର କେ ପଡ଼ବା। ଗୃହସ୍ଥୀ କହିଲେ, ନାଇଁ, ନାଇଁ, ମତେ କିଛି ଦରକାର ନାଇଁ ପ୍ରଭୁ। ଅକାରଣେ କାଁ କରି ମାଗମି ଆର୍ ସେ ବରଦାନ ମୋର୍ ଲାଗି କାଁ କରି ଜୀବନର କାଲ ହେବା କହ ତ। ତ ଭଗବାନ କହିଲେ, ଯେତେବେଳେ ମୁଇଁ ଆଇଛେ ତତେ ତ ନାଇଁ ବର ଦେଇକି ନାଇଁ ଯାଏ, ତୋର୍ ଲାଗି ନାଇଁ ମାଗି, କାର୍ ଲାଗି ହେଲେ ମାଗି ପକା। ତ ଗୃହସ୍ଥୀ କହିଲେ, ଯଦି ଜିଦି କରୁଛ ମତେ ବର ଦେବାର ଲାଗି, ତାହେଲେ ପ୍ରଭୁ ମତେ ଇ ବରଟା ଦିଅ ଯେ ମୋର୍ ଛାୟା ଯାର୍ ଉପରେ ପଡ଼ବା, ତାର୍ କଲ୍ୟାଣ ହେଇଯାଉ। ଭଗବାନ ବିଷ୍ଣୁ କହିଲେ, ତଥାସ୍ତୁ। କେନ୍ତା ବର ମାଗଲା? ଗୃହସ୍ଥୀ ମାଗଲା, ମୋର୍ ଛାୟା ଯାର୍ ଉପରେ ପଡ଼ବା, ତାର୍ କଲ୍ୟାଣ ହେଇଯାଉ। ଭଗବାନ ବିଷ୍ଣୁ ତଥାସ୍ତୁ କହିଲେ। ବର ତ ଦେଇ ସାରଲେ, ତାପରେ ଭଗବାନ ବିଷ୍ଣୁ ଗୃହସ୍ଥୀକେ ଜିଜ୍ଞାସା ଦୃଷ୍ଟିରେ କହିଲେ, ବାବୁରେ, ତୁଇ ଧନ ମାଗିଥିତୁ, ଇନ୍ଦ୍ରପଦ ମାଗିଥିତୁ, କରୋଡ଼ ଟଙ୍କାର ସମ୍ପତ୍ତି ବି ତତେ ଦେଇଥିତି, ତୁଇ ଯଦି ଚାହିଁଥିତୁ ରାଜା ବି ତତେ ବନେଇ ଦେଇଥିତି, ଅଚଲାଚଲ ଧନ ଦେଇଥିତି, ତୋର ପୁଅ ଝି ମାନେ ସାତ ଜନମ ଯାଏ ଖାଇଲେ ପିଇଲେ ବୋଲେ ନାଇଁ ସରିତା, ଇ ଧନ କାଁ କରି ନାଇଁ ମାଗଲୁ? ତ ଗୃହସ୍ଥୀ ହାଜରି କଲା, ପ୍ରଭୁ, ମୁଇଁ ଯଦି ଧନ ମାଗମି, ମୋର୍ ପୁଅ ଝି ମାନେ ବୁଆର ଧନ ବୋଲିକରି ନାହେଲା କାମ କରବାର୍ ଥି ଲାଗବେ, ତାକର ମନ ମୁଟା ହେବା, କାମ ଧନ୍ଦା ନାଇଁ କରନ୍, ଅଲସୁଆ ପାଲଟି ଯିବେ, ଧନର ଦୁରୁପଯୋଗ କରବାର୍ ଥି ଲାଗିଯିବେ, ବେଶ୍ୟାଗିରି କରବେ, ନିଶା ଖାଇବେ, ନାନା ଜୁଆ ଖେଲବେ। ତ ଯେନ୍ ମୋର୍ ପୁଅ ମାନେ ଥାବେ ସୁତ୍ରେ ଅଛନ୍, ସଦାଚାରୀ ଅଛନ୍, ମୁଣ୍ଡର ଝାଲ ତୁଣ୍ଡରେ ମାରିକରି ପରିଶ୍ରମ କରି ଧନ ଉପାର୍ଜନ କରୁଛନ୍, ସେଟା ସେମାନେ ନାଇଁ କରନ୍, ଦୁରାଚାରୀ ହେଇଯିବେ। ମୁଇଁ କେନ ଭଲ୍ କାମ କରିକରି ସ୍ୱର୍ଗେ ବସ୍ମି, ସେ ମୋର୍ ଦୁରାଚାରୀ ସନ୍ତାନ ଯଦି ମୋର୍ ନାଁଥି ତର୍ପଣ କରବା ତ ସିଧା ମୁଇଁ ଘାସେ ନରକେ ନାଇଁ ପଡ଼େ? କାଁ କରି? କୁଳଂ ପବିତ୍ରଂ ଜନନୀ କୃତାର୍ଥା ବସୁନ୍ଧରା ଭାଗ୍ୟବତୀ ଚ ତେନ। ସଦାଚାରୀ ପୁତ୍ରମାନଙ୍କର ତର୍ପଣ ଜଳ ଦ୍ୱାରା ନର୍କରେ ପଡ଼ିଥିବାର ପିତୃପୁରୁଷ ଉଦ୍ଧାର ହେଇଯାଉଛନ୍। ଦୁରାଚାରୀ ପୁତ୍ରମାନଙ୍କର ତର୍ପଣ ଜଳ ଦ୍ୱାରା ସ୍ୱର୍ଗେ ବସିଥିବା ପିତୃପୁରୁଷଗଣ ନରକେ ନାଇଁ ପଡ଼ନ୍, 100% ନରକେ ପଡ଼ସନ୍। ସେଥିର୍ଲାଗି ମତେ ଧନ ଦୌଲତ ଦରକାର ନାଇଁ, ମୋର୍ ପୁଅ ଝିମାନଙ୍କୁ ମୁଇଁ ସଂସ୍କାର ଦେଇଛେଁ। ଟଙ୍କା କମାନି କରବାର ତାକୁ ପରିଶ୍ରମ ଶିଖେଇଛେଁ, ଉଦ୍ୟମୀ ଶିଖେଇଛେଁ ମୁଇଁ। ସେମାନଙ୍କୁ ମୁଇଁ ପଇସାଟେ ବି ନାଇଁ ରଖେ, ତାଙ୍କର ଲାଗି ଧନ ବି ନାଇଁ ରଖେ। ସେମାନେ ନିଜର ବାହା ଜାଙ୍ଗଲ ଖଟାବେ, ନିଜର ବୁଦ୍ଧି ଖର୍ଚ୍ଚା କରବେ, ନିଜେ କମାନି କରବେ ଆର୍ ନିଜର ପେଟକେ ପୁଷବେ, ତାପରେ ଧନର ମହତ୍ୱ ବୁଝବେ। ଆର୍ ଧନ ରଖିଦେଲେ କାଁ କରବେ? ଜୁଆ ଖେଲବେ, ନିଶା ଖାଇବେ କେନ, ମୋର୍ ପୁଅ ଝି ମାନେ ବରବାଦ ହେଇଯିବେ। ସେଥିର୍ଲାଗି ତାକର୍ ଲାଗି ବି ଧନ ନାଇଁ ରଖେ। ଏ ଭିତରେ ଆଉ ଗୋଟେ ଦୃଷ୍ଟାନ୍ତ ମୁଇଁ ନିବେଦନ କରୁଛେ। ଗୋଟେ ଜମିଦାରଟେ ଥିଲା, ଗୁଟେ ବୋଲେ ପୁଅ ଥିଲା ତାର, ଅଚଲାଚଲ ସମ୍ପତ୍ତି। ହେଲେ ଜମିଦାର ପୁରା ଟିକେ ଅଧ୍ୟାତ୍ମବାଦୀ ଥିଲା। ସେ ତାର ନିଜର ପୁଅକେ ଉଦ୍ୟମୀ କରବା ଲାଗି ସବୁବେଳେ ଚେଷ୍ଟା କରୁଥିଲା। ଗୁଟେ ବୋଲି ପିଲା ବୋଲିକରି ଜମିଦାରର ମା, ତାର ଅଜା, ଆଇ ସମସ୍ତେ ତାହାକେ ବହୁତ ଆହ୍ଲାଦ କରୁଥିଲେ ଆର୍ ତାହାକେ କିଛି କାମ ଧନ୍ଦା ନାଇଁ କରି ଦଉଥାଇ। ତାହାକେ ଗେଲ କରିକରି ଆଦର କରିକରି ବଢଉଥିଲେ। ତ ଜମିଦାର ଦେଖୁଥିଲା, ଗୁଟେ ବୋଲି ପୁଅକେ ଯଦି ମୋର୍ ମା ବୁଆ, ମୋର୍ ଅଜା ଆଇ, ଆମର୍ କୁଟୁମ ଜାକରି ମୋର୍ କକା କାକି ଯଦି ଆଦର କରବେ, ଗେହ୍ଲା କରବେ, ତ ମୋର୍ ଛୁଆ ଯଦି ବଢବା ତ ବୁଦ୍ଧୁ ପାଲଟି ଯିବା, ଅଲସୁଆ ପାଲଟି ଯିବା, ନିକମ୍ମା ହେଇଯିବା। ଏଟା ଠିକ୍ ନାଇଁ ହେବାର ବୋଲି ସେ ଗାଳି ବି ଦଉଥିଲେ ତାର୍ ମା ବୁଆକେ। ତାର୍ ମା ବୁଆ କାଣା କଲେ, ହଁ, ଗୁଟେ ବୋଲି ନାତି ପାଇଛୁ, କେନ୍ତା କରମୁ, ନାଇଁ ବଢାମୁ? ଉଲ୍ଟା ତାର୍ ମା ବୁଆ ତାହାକେ ଗାଳି ଦଉଥିଲେ, ପୁରା ତୁମ ପଡୁଥିଲା। ଆଖରି ହେନ୍ତା କହେସନ୍ ଯେ ଅଜା ଆଇ ମାନେ ଥିସନ୍, ଗୁଟେ ବୋଲି ପିଲା ଏ, ତାର୍ ଡିମାଣ୍ଡ ପୁରା ନାଇଁ କରୁ, କାର୍ ଲାଗି କମଉଛୁ ବୋଲସନ୍ ତାହାକେ। ମା ବୁଆ ଥିସନ୍ ଯେ, କାର୍ ଲାଗି କମଉଛୁ, ତାର୍ ଲାଗି ତ କମଉଛୁ। ହେଟା ଫିରିଲେ କମାବାଟା ନିଜର୍ ଲାଗି ଏ, ପୁଅ ଝି ମାନଙ୍କର ଲାଗି କମାବାର ଉଚିତ ନୁହେଁ, ଏଇଟା ସେ ଶାସ୍ତ୍ର କହୁଛେ ଏକା। ନିଜର୍ ଲାଗି ଯାହା କମାନି କରବ, ପୁଅ ଝି ମାନଙ୍କର ଲାଗି କମାନି ନାଇଁ କରବ, ତାଙ୍କର ଲାଗି ଧନ ବି ନାଇଁ ରଖବ। ତ ଜମିଦାର କହେଲା, ନାଇଁ, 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 ଯଦି ବି କମାନି କରୁଛେଁ, ତ ଏଟା ମୋର୍ ପରମାର୍ଥ କାମ କରମି, ମୋର୍ ପୁଅ ଝି ମାନଙ୍କର ଲାଗି କାମ ନା, ମୋର୍ ପୁଅ ଲାଗି ତ କମାନି ନାଇଁ କରେ। ମା ବୁଆ ତାର୍ କଥା ନାଇଁ ଶୁଣୁଥାଇ। ତ ଜମିଦାର କାଣା କଲା, ତାକେ ପୁଅକେ ବାରମ୍ବାର କଲା, ଯା ତୁଇ କାମ କରିବୁ ଯା। ପୁଅ ମନା କରିଦେ, ନାଇଁ, ମୁଇଁ କାମ କରି ନାଇଁ ଯାଏ, ନାନା ପ୍ରକାର ବାହାନା ବି କରେ। ଦିନେ ଜମିଦାର ଟିକେ କୁବୁରି ଗଲା, କହେଲା ତାର୍ ସ୍ତ୍ରୀ, ତାର୍ ମା ବୁଆକେ, ମୋର୍ ପୁଅ ଜବ୍ ତକ୍ କମାନି ନାଇଁ କରବା, ତାର୍ ଖାନା ବନ୍ଦ ହେ ଘରେ। ଆର୍ କହେଲା ତାର୍ ପୁଅକେ, ବାବୁରେ ଯା, ଆଇଜ୍ ଟଙ୍କାଟେ ହେଲେ କମେଇ କରି ଆନବୁ ଯା, ଟଙ୍କାଟେ ଯଦି କମେଇ କରି ଆନବୁ, ମୋର୍ ହାତେ ଦେବୁ, ତାହେଲେ ମୁଇଁ ତତେ ଖାନା ଦେମି, ନାହେଲେ ଖାନା ନାଇଁ ଦେ। ପୁରା ତାଗିଦ କରିଦେଲା ଜମିଦାର। ତ ତାର୍ ପୁଅ କାଣା କଲା, ପଲେଇ ଗଲା ତାର୍ ମା ପାଖେ, ମା, ଟଙ୍କାଟେ ଦେ ତ। ମା ତାହାକେ ଟଙ୍କାଟେ ଦେଇଦେଲେ। ସେ ପିଲା ଯାଇକରି କହେଲା, ବାପା ଦେଖ, ଆଇଜ୍ ଟଙ୍କାଟେ କମାନି କରି ଆନଲି। ବାପା କହେଲେ, ଯା, ଟଙ୍କାଟା ଚୁଆଁଥି ପକେଇ ନେବୁ ଯା, ତାପରେ ତତେ ଖାନା ମିଲବା। ଛୁଆ ଗଲା, ଟଙ୍କାଟା ପାନି ପକେଇ ନେଲା ଚୁଆଁଥି, ସେଦିନ ଖାନା ଦେଇଦେଲେ। ଆର ଦିନ ବି ଜମିଦାର କହେଲେ, ତୁଇ ପ୍ରତିଦିନ ମତେ ଟଙ୍କାଟେ କିମ୍ବା 2 ଟଙ୍କା, 5 ଟଙ୍କା, ଯାହା ଟଙ୍କା କମାନି କରି ଦବୁ, ନାହେଲେ ତତେ ଖାନା ନାଇଁ ମିଲେ। ଆର ଦିନ ତାର ଅଜା ପାଖେ ଗଲା, ଅଜା, ମତେ ଟଙ୍କାଟେ ଦେ ତ। ଅଜା ବି ଦେଇଦେଲେ। ଜମିଦାର କହେଲେ, ଯା, ଚୁଆଁଥି ପକାବୁ ଯା। ସେ ଚୁଆଁଥି ଫିକି ଦେଲା, ଖାଇବାର ମିଳିଗଲା। ଇ ପ୍ରକାର ତାର ଆଇ ପାଖେ, ତାର କକା କାକି ସମସ୍ତଙ୍କୁ ମାଗି ମୁଗା ସାରିଲା। କେତେ ଦିନ ମାଗବା ମାଗି ମାଗି କରି? ଯେତ୍କି ଦିନ ମାଗଲା, ସେ ବାପା ଗୁଟେ କଥା କହି, ଯା, ହେ ଟଙ୍କାଟା ପାନି ପକେଇ ଦେବୁ ଯା, ଚୁଆଁଥି ପକେଇ ଦେବୁ ଯା। ଆର୍ ଜମିଦାର କାଣା କଲା, ତାର ସମସ୍ତ ବନ୍ଧୁ ବାନ୍ଧବକେ, ତାର ମା ବୁଆ କକା କାକି ମନା କଲା, କେହି ମୋର୍ ପୁଅକେ ପଇସା ନାଇଁ ଦେବ, ଯେ ପଇସା ଦେବା ସେ ପାଇବୁ ପୁରା କେତନି କେତେ ମୁଇଁ ଗାଲି ଦେମି। ସଭେ ଡରିଗଲେ ନା, କେହି ପଇସା ନାଇଁ ଦେଲେ। ଗୋପରା କାଣା କଲା ଯେ କାହାକେ ଆର୍ ମାଗବା? ଗଲା ଜଣକର ଚାହା ଦୁକାନେ, କପ୍ ପ୍ଲେଟ୍ ଧୁଇଲା, ସକାଲେ ବେଲବୁଡ଼ା ଯାକ ଧୁଇଲା ଯେ 2 ଟଙ୍କା କମାନି କଲା। କହେଲା, ବାପା ଦେଖ, ଏଇ 2 ଟଙ୍କା କମାନି କଲି। ବାପା କହେଲେ, ଯା ପାନି ଫିକବୁ ଯା। ବାପା, ଇଟା ସକାଲେ ବେଲବୁଡ଼ା ଯାକ ପଇସା କମେଇଛେଁ ମୁଇଁ ଖାନା ଖାଇକରି, ପାନି ଫିକମି? ତ ବାପା କହେଲେ, ଇହାଦେ ପରିଶ୍ରମର ମହତ୍ୱ ବୁଝିଲୁ ତ? ନିଜର କମାନି ଧନ ଧନ ହେ, ଆର୍ ପରର କମାନି ଧନ ପାନ୍‌କେ ଫିକା ହେ। ତୁଇ ମୋର୍ କମାନି, ମୋର୍ ଧନକେ ତୁଇ ଯଦି ଖର୍ଚ୍ଚା କରବୁ ତ ଆରାମ ସେ ନିଶା ଖାଇବୁ, ବେଶ୍ୟାଗିରି କରବୁ, ନାନା ପ୍ରକାର ଦୁର୍ନୀତି କରବୁ, ବୁଆର କମାନି ହେ ବୋଲିକରି। ତୁଇ ନିଜର ଧନ କମାବୁ, କମାଲୁ ବୋଲେ କେନା ତାର ମହତ୍ୱ ବୁଝିବୁ। ତ ସେ ପିଲାର ଆଁଖି ଖୁଲିଗଲା। କହେବାର ଅର୍ଥ ଇଟା ହିଏ, ତ ଗୃହସ୍ଥୀ କହେଲେ, ପ୍ରଭୁ, ମୋର୍ ପୁଅ ଝି ମାନଙ୍କର ଲାଗି ମୁଇଁ ଧନ ନାଇଁ ରଖେ। ଭଗବାନ ତାକୁ ଦି ଗୋଡ଼ ହାତ ଦେଇଛନ୍, ଆଁଖି ଦେଇଛନ୍, ବୁଦ୍ଧି ଦେଇଛନ୍, ସେମାନେ ନିଜେ ପରିଶ୍ରମ କରବେ। ମୁଇଁ ତାକୁ ସଂସ୍କାର ଦେଇଛେଁ, ଶ୍ରେଷ୍ଠ ବୁଦ୍ଧି ଦେଇଛେଁ, ସେଥିଲାଗି ତାକର୍ ଲାଗି ଧନ ମୁଇଁ ନାଇଁ ରଖେ, ସେଥିଲାଗି ଆପଣଙ୍କୁ ନାଇଁ ମାଗଲି ତାକର୍ ଲାଗି ଧନ। ଭଗବାନ ବିଷ୍ଣୁ ଖୁଶ ହେଇଗଲେ, ଯା ବଢ଼ିଆ, ଇଟା ହଉଛି ଗୃହସ୍ଥ ଯୋଗ। ତାପରେ ଭଗବାନ ବିଷ୍ଣୁ କହିଲେ, ତୁଇ ତ ତୋର ପୁଅ ଝି ମାନଙ୍କର ଲାଗି ନାଇଁ ମାଗଲୁ, ଠିକ କଥା, ବଢ଼ିଆ ହେ। ଇଟା ବି ତ ତୁଇ ମାଗି ପାରିଥିତୁ, ମୋର୍ ପାଖେ ଯେ ଆଏବା ତାର୍ କଲ୍ୟାଣ ହେଉ ବୋଲିକରି, ହେଟା କେନ୍ତା ନାଇଁ ମାଗଲୁ? ଗୃହସ୍ଥୀ କହିଲେ, ପ୍ରଭୁ, ମୁଇଁ ଯଦି ହେଟା ମାଗିଥିତି, ସକାଲୁ ବେଲବୁଡ଼ା ଯାକ ମୋର୍ ଘର୍ ସାମ୍ନା ଥି ପୁରା ଲମ୍ବା ଧାଡ଼ି ଲୋକମାନଙ୍କର ଲାଗିଥିତା, ଯେ ମୋର୍ ଲୋକମାନେ ବରଦାନ ପାଇବାର୍ ଲାଗି ମୋର୍ ପାଖକେ ଆସିଥିତେ, ମତେ ଭଗବାନ ବରାବର ମାନିଥିତେ। ଆର୍ ମୋର୍ ମନ ମୁଟା ହେତେ ହେତେ ଯାଇଥିତା। ମତେ ଭଗବାନ ବରାବର ଲୋକମାନେ ସମ୍ମାନ ଦେଇଥିତେ। ଆର୍ ଯେତ୍କି ମୋର୍ ମନ ମୁଟା ହେଇତେ ଯାଇଥିତା, ସେତ୍କି ମୁଇଁ ପତିତ ହେଇତେ ଯାଇଥିତି। କାଁ କରି ସେ ଝାମେଲା ଭିତରେ ପଶମି କହ ତ? ମୋର୍ ଛାଏ କାର୍ ଉପରେ ପଡଲା, ମୁଇଁ ବି ନାଇଁ ଜାନଲି, ଆର୍ ସେଟା କଲ୍ୟାଣ ବି ହେଇଗଲା। ସେଥିର୍ ଲାଗି ମାଗଲି, ମୋର୍ ଛାଏ ଯାର୍ ଉପରେ ପଡବା, ତାର୍ କଲ୍ୟାଣ ହେଇଯିବ ବୋଲିକରି। ଦେଖୁନ୍, କେଡ଼େ ନିଷ୍କାମ ଭାବ ଅଛେ। ବାସ୍ତବରେ ଏଇଟା ହିଁ ହଉଛି ଗୃହସ୍ଥ ଯୋଗ। ଗୃହସ୍ଥ ଯୋଗ ମାନେ ଘରେ ଥାଇକିରି ଯୋଗ କରବାଟା ହେଲା ଗୃହସ୍ଥ ଯୋଗ। ଗୃହସ୍ଥ ମାନେ ଘରେ ଥ ଆରୁ ଯୋଗ କର। କାଣା ଯୋଗ କର୍ମା? ଯେନ୍ ଯୋଗ କରବା ଦ୍ୱାରା ଇହ ଲୋକରେ ବି ସୁଖେ ରହେମା, ଆର୍ ପରଲୋକରେ ବି ସୁଖେ ରହେମା। ଯେନ୍ ଯୋଗ କରବା ଦ୍ୱାରା ଆତ୍ମାର ବି ଉନ୍ନତି ହେବା ଆର୍ ପରିବାରର ବି କଲ୍ୟାଣ ହେବା। ଯେନ୍ ଯୋଗ କରବା ଦ୍ୱାରା ପିଲା ଛୁଆ ମାନେ ବି ଖୁସି ହେବେ, ପିଲା ଛୁଆ ମାନେ ବି ସଂସ୍କାରିତ ହେବେ, ଦେବତା ହେବେ, ମହାମାନବ ହେବେ, ଆର୍ ସମାଜରେ ବି ସତ୍ୟଯୁଗୀୟ ବାତାବରଣ ଉତ୍ପନ୍ନ ହେଇଯିବା। ଏଟାକେ କହେସନ୍ ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ, ଆତ୍ମା ଆତ୍ମାର ଭାବ ଶରୀର ଭୋଗ, ନେଶିଲେ ହୁଏ ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ, ନେଶିଲେ ହୁଏ ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ। बोले वेद माता गायत्री की जय। ଗୃହସ୍ଥ ଯୋଗ ତାହାକେ କହେସନ୍, ଯେନ୍ ଜାଗାରେ ଆତ୍ମକଲ୍ୟାଣ କରବାର ଭାବ ପହେଲା ଥିସି, ତାପରେ ଶରୀର ଭୋଗ କରବାର ଭାବ ଦୁଇ ନମ୍ବର ଥିସି। ପହେଲା ଆତ୍ମକଲ୍ୟାଣ କରବାର ଭାବ ଥିସି। ଆତ୍ମାର ଭାବ ଶରୀର ଭୋଗ, ମିଶିଲେ ହୁଏ ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ। बोले वेद माता गायत्री की जय। ଆତ୍ମାର ଭାବ ଏନ୍ତା ଯୋଗ କର୍ମା, ଏନ୍ତା ନିୟମ ଅନୁଶାସନକେ ପାଳନ କର୍ମା, ଯାର ଦ୍ୱାରା କି ଆତ୍ମାର କେଭେ ଅଧୋଗତି ନାଇଁ ହୁଏ। ଆମର ଭାରତ ଋଷିମୁନି ମାନେ ଜୀବନକେ ପବିତ୍ର କରବାର ଲାଗି, ଜୀବନକେ ମହାନ କରବାର ଲାଗି, ଆତ୍ମାକେ ଉଦ୍ଧାର କରବାର ଲାଗି, ଘରେ ଥାଇକରି ଭଗବତ ପ୍ରାପ୍ତି କରବାର ଲାଗି ଅନେକ ପ୍ରକାର ଯୋଗର ବ୍ୟବସ୍ଥା କରିଦେଲେ। ଯୋଗ ମାନେ ଜୁଡ଼ବାରଟା। ଈଶ୍ୱରୀୟ ଅନୁଶାସନକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। ଧର୍ମକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। କରୁଣାକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। ମମତାକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। ସତ୍ୟକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। ଧର୍ମକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। ଯୋଗ ମାନେ ଭଗବାନଙ୍କର ଅନୁଶାସନକେ ନିଜର ଜୀବନରେ ଜୁଡ଼ବାର ନାମ ହେଲା ଯୋଗ। କିନ୍ତୁ ଆମେ କାଣା କରୁଛୁଁ? କ୍ରୋଧକେ ନିଜର ଜୀବନରେ ଜୁଡ଼ି ଦଉଛୁଁ, ଲୋଭକେ ନିଜର ଜୀବନରେ ଜୁଡ଼ି ଦଉଛୁଁ, ଅଧର୍ମକେ ନିଜର ଜୀବନରେ ଜୁଡ଼ି ଦଉଛୁଁ, ଈର୍ଷା, ଦ୍ୱେଷ, ସ୍ପର୍ଶକାତରତା, ଯାହା ଯାହା କିଛି ଖରାପ କାମ ଅଛେ, ଇ ସବୁ ନିଜର ଜୀବନରେ ଜୁଡ଼ି ଦଉଛୁଁ। କିନ୍ତୁ ଏଟା କାଣା କରବାର କଥା? ବିଯୋଗ କରବାର କଥା। ନିଜର ଦିହ ଭିତରୁ କ୍ରୋଧ ବିଯୋଗ କରବାର କଥା, ଲୋଭ ବିଯୋଗ କରବାର କଥା, ଈର୍ଷା ଦ୍ୱେଷ ବିଯୋଗ କରବାର କଥା। କିନ୍ତୁ ଏଟା ବିଯୋଗ କରି ନାଇଁ ପାରବାର କେ। ଯେନ୍ଟା ବିଯୋଗ ନାଇଁ କରବାର କଥା, ସେଟା ବିଯୋଗ କରିଦଉଛୁଁ ସଭେ। ଯେନ୍ ଗୁଣଟା ଆମର ଦିହେ ଅଛେ, ପୂର୍ବ ଜନ୍ମର ସୁକୃତ ବଳରେ ଆମକୁ ମିଲିଛେ, ସତ୍ୟ, ଶାନ୍ତି, ଦୟା, ପ୍ରେମ, କରୁଣା, ଇଟାକେ ବିଯୋଗ ନାଇଁ କରବାର କଥା। କିନ୍ତୁ ଇଟା ଆମେ ଯେତେବେଳେ ବଡ଼ ହେତେ ହେତେ ଯାଉଛୁଁ, ଆମର ବୁଦ୍ଧି ବିକୃତ ହେତେ ହେତେ ଯାଉଛେ, ଇ ସବୁକେ ବିଯୋଗ କରି ଚାଲିଛୁଁ। ହିଂସା ନାଇଁ ଛାଡ଼ଲୁ, ତୁଇ କପଟ ନାଇଁ ଛାଡ଼ଲୁ। ହିଂସା ନାଇଁ ଛାଡ଼ଲୁ, ତୁଇ କପଟ ନାଇଁ ଛାଡ଼ଲୁ। ସତ ଆଉ ଧରମକେ ଭାଇ କାଁ କରି ଛାଡ଼ିଦେଲୁ? ସତ ଆଉ ଧରମକେ ଭାଇ କାଁ କରି ଛାଡ଼ିଦେଲୁ? ହିଂସା ନାଇଁ ଛାଡ଼ଲୁ, ତୁଇ କପଟ ନାଇଁ ଛାଡ଼ଲୁ। ହିଂସା ନାଇଁ ଛାଡ଼ଲୁ, ତୁଇ କପଟ ନାଇଁ ଛାଡ଼ଲୁ। ସତ ଆଉ ଧରମକେ ଭାଇ କାଁ କରି ଛାଡ଼ିଦେଲୁ? ସତ ଆଉ ଧରମକେ ଭାଇ କାଁ କରି ଛାଡ଼ିଦେଲୁ? ଗଛ ଲତା ତାକର ଧରମ କେଭେ ନାଇଁ ଛାଡ଼ି। ଗଛ ଲତା ତାକର ଧରମ କେଭେ ନାଇଁ ଛାଡ଼ି। ଗୁଡ଼ ଖାଇଲେ ମିଠା ଲାଗ୍ସି, ଇ ଗୁଡ଼ ତାର ଧରମକେ ନାଇଁ ଛାଡ଼ି ଏକା। ମିର୍ଚା ଖାଇଲେ ରାଗ କରସି, ମିର୍ଚା ତାର ଧରମକେ ନାଇଁ ଛାଡ଼ି। ଲିମ୍ ଖାଇଲେ ପିତା ଲାଗ୍ସି, ଇ ଲିମ୍ ବି ତାର ଧରମକେ ନାଇଁ ଛାଡ଼ି। ଦୁନିଆରେ ଯେତ୍କି ବି ଗଛ ଖୁଟ ଅଛନ୍, ଇମାନେ ତାକର ଧରମକେ ନାଇଁ ଛାଡ଼ି ଧରିଛନ୍। ଖାଲି ହେତ୍କି ବି ନୁହେଁ, ଚାଟି ମକରାବି ତାକର ସ୍ୱଭାବ ଅଛନ୍ ଧରି, ଚାଟି ମକରାବି ତାକର ସ୍ୱଭାବ ଅଛନ୍ ଧରି। ତୋର ସ୍ୱଭାବ ଦୟା ପ୍ରେମ, ତୋର ସ୍ୱଭାବ ଦୟା ପ୍ରେମ କାଁ କରି ଛାଡ଼ି ଦେଲୁ, ତୋର ସ୍ୱଭାବ ଦୟା ପ୍ରେମ କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ। ସୂର୍ଯ୍ୟ ଚନ୍ଦ୍ର ତାକର ସତେ ଚଲୁଛନ୍ ଦିନ ରାତି, ସୂର୍ଯ୍ୟ ଚନ୍ଦ୍ର ତାକର ସତେ ଚଲୁଛନ୍ ଦିନ ରାତି। ଦୁନିଆରେ ଯେନ୍ ସୂର୍ଯ୍ୟ, ଚନ୍ଦ୍ର, ତାରା ମଣ୍ଡଳ ଅଛନ୍, ଏମାନେ ନିଜର ନିଜର ସତ୍ ଧରିକି ଚଲୁଛନ୍। ତାପରେ ନିଜ ଧରମ ଧରିଛନ୍ ଜୁଏ ପାଏନ୍ ପବନ ମାଟି, ନିଜ ଧରମ ଧରିଛନ୍ ଜୁଏ ପାଏନ୍ ପବନ ମାଟି। ଜୁଏ ନିଆଁ ଗରମ ଲାଗ୍ସି, ପାଏନ୍ ଥଣ୍ଡା ଲାଗ୍ସି। ଇ ଯେତ୍କି ବି ପଞ୍ଚ ମହାଭୂତ ଅଛନ୍, ଏମାନେ ନିଜର ନିଜର ଗୁଣ କର୍ମ ସ୍ୱଭାବକେ ବି ଧରିଛନ୍। ନିଜର ଧରମ ଧରିଛନ୍ ଜୁଏ ପାଏନ୍ ପବନ ମାଟି, ନିଜର ଧରମ ଧରିଛନ୍ ଜୁଏ ପାଏନ୍ ପବନ ମାଟି। ତୋର ଧରମ ଶାନ୍ତି ମୁକ୍ତି, ତୋର ଧରମ ଶାନ୍ତି ମୁକ୍ତି କାଁ କରି ଛାଡ଼ି ଦେଲୁ, ତୋର ଧରମ ଶାନ୍ତି ମୁକ୍ତି କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ। ଚରି ଚିରଗୁଣ ବଞ୍ଚୁ ଅଛନ୍ ତାକର ଭାବେ ସଭେ, ଚରି ଚିରଗୁଣ ବଞ୍ଚୁ ଅଛନ୍ ତାକର ଭାବେ ସଭେ। ପଶୁମାନେ ଅନିଏ ନାଇଁ କରୁଅଛନ୍ କେଭେ, ପଶୁମାନେ ଅନିଏ ନାଇଁ କରୁଅଛନ୍ କେଭେ। ଚରି ଚିରଗୁଣ ପଶୁ ଜନ୍ତୁ ମାନେ ତାକର ନିଜର ଧର୍ମ ଧରିକରି ଚଲୁଛନ୍ ଏକା, ଅନ୍ୟାୟ ନାଇଁ କରବାର୍ କି, ଅଧର୍ମ ନାଇଁ କରବାର୍ କି। କେନ୍ସି ପୋଲିସ ଷ୍ଟେସନ ରିପୋର୍ଟ ନାଇଁ ନ ଯେ ତ୍ରିଭୁବନା ଗାଁର କୁକୁର ପଟେ ଦୁର୍ନୀତି କଲା ଯେ ପୋଲିସ ତାକେ ଆରେଷ୍ଟ କରିଛେ ବୋଲିକରି। ପଶୁମାନେ ଅନିଏ ନାଇଁ କରୁଅଛନ୍ କେଭେ, ପଶୁମାନେ ଅନିଏ ନାଇଁ କରୁଅଛନ୍ କେଭେ। ତୋର ଭାବ ସେବା ଭକ୍ତି, ତୋର ଭାବ ସେବା ଭକ୍ତି କାଁ କରି ଛାଡ଼ି ଦେଲୁ, ତୋର ଭାବ ସେବା ଭକ୍ତି କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ। ଲୋଭ ଲାଲଚ ରାଗ ରିସି ମିଟା ପେଟର ଛୁରୀ, ଲୋଭ ଲାଲଚ ରାଗ ରିସି ମିଟା ପେଟର ଛୁରୀ। ଦିହେ ଥାଇ ମନୁଷ ଜନମ କାଟସି ଖଣ ଖଣ କରି, ଦିହେ ଥାଇ ମନୁଷ ଜନମ କାଟସି ଖଣ ଖଣ କରି। ଇ ଲୋଭ ଲାଲଚ ରାଗ ରିସି ହିଂସା କପଟ, ଇଟା ଦିହର ଗୁଟେ ଗୁଟେ ଛୁରୀ ଆଏ। ଡାକ୍ତର ମାନେ ଯେତେବେଳେ ପେଟ୍ କାଟିକରି ଅପରେସନ କରସନ୍, ବାଇ ଚାନ୍ସ ଯଦି କଇଚିଟେ କିମ୍ବା ଚକୁଟେ ଛାଡ଼ି ଦେବେ, ସେ ମନୁଷରେ ବଞ୍ଚିବା? ପେଟ୍ ଭିତରେ ଥିଲେ ଏକେ ଘାକେ ଗୋଲ ହେଇଯିବା। ହେ କଇଚି ଗାନ ଏକେ ଘାକେ ମାରିଦେସି, କିନ୍ତୁ ଲୋଭ, ଲାଲଚ, ରାଗ, ରିସି, ହିଂସା, କପଟ, ଇଟା ଗୁଟେ ଏନ୍ତା ଛୁରୀ ଆନ୍ ଯେ ମନୁଷକେ କଲବଲେଇ କରି ମାରସନ୍, ଏକା କଲବଲେଇ କରି ମାରସନ୍। ମାରବାଟା ତ ମାରବେ, କିନ୍ତୁ କଲବଲେଇ କରି ମାରବେ। କାହାରି କାହା କିଛି ନାଇଁ ଯାଏ, ଯାହାର ପାଖେ ଥିବା ସେ ହିଁ ମରବା ଏକା। ଦିହେ ଥାଇ ମନୁଷ ଜନମ କାଟସି ଖଣ ଖଣ କରି, ଦିହେ ଥାଇ ମନୁଷ ଜନମ କାଟସି ଖଣ ଖଣ କରି। ନିଶା ନାଇଁ ଛାଡ଼ଲୁ, ନିଶା ନାଇଁ ଛାଡ଼ଲୁ, ତୁଇ ପଇସା ନାଇଁ ଛାଡ଼ଲୁ, ନିଶା ନାଇଁ ଛାଡ଼ଲୁ, ତୁଇ ପଇସା ନାଇଁ ଛାଡ଼ଲୁ। ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ, ସତ ଆଉ ଧରମକେ ଭାଇ କାଁ କରି ଛାଡ଼ି ଦେଲୁ। बोले श्रीमद् प्रज्ञा पुराण की। ଇ ଜିନିଷ ଗୁଡ଼ାକ ନିଜର ଦିହୁ ବିଯୋଗ କରବାଟା ଉଚିତ ଆଏ। ସତ୍ୟ, ଶାନ୍ତି, ଦୟା, କ୍ଷମା, ମୈତ୍ରୀ, ଅସ୍ତେୟ, ଅପରିଗ୍ରହ, ସଦାଚାର, ଏଇ ସବୁ ଭଲ ଭଲ ଗୁଣ ଗୁଡ଼ାକ ଆଏ। ଇଟା ଯେନ୍ ମାନେ ବି ଯେତ୍କି ନିଜ ଜୀବନରେ ଆଚରଣ କରତେ ଯିବେ, ତାକର ପଇସାଟେ ବି କ୍ଷତି ନାଇଁ ହୁଏ ଏକା, ମାଲାମାଲ ହେତେ ଯିବେ, ମାଲାମାଲ ହେତେ ଯିବେ। ବରଂ ଇ ରାଗ ରିସ, ଲୋଭ, ଲାଲଚ, ହିଂସା, କପଟ ଦିହେ ଥିଲେ କ୍ଷତି କରସି। ପଇସାଟେ କ୍ଷତି କାଣା, ହଜାର ପରିମାଣରେ କ୍ଷତି କରସି, ଏପରିକି ଜୀବନ ବି ନେଇ ଯାଏସି। ଇଟା ହେନ୍ତା ଗୁଣ ଗୁଡ଼ାକ ଆଏ। ତ ସେଥିର୍ଲାଗି ପ୍ରଜ୍ଞା ପୁରାଣରେ ଋଷି କହେଲେ, ଘରେ ଥାଇକରି ଆମେ ଯୋଗ କର୍ମା କେନ୍ତେ, ଗୃହସ୍ଥ ଯୋଗ କର୍ମା କେନ୍ତେ? ପହଲା ନିଜର ଆତ୍ମାକେ ସଫା ସୁତରା ରଖମା, ଆତ୍ମୋଦ୍ଧାର କର୍ମା, ତାରପରେ ନିଜର ଶରୀରର ଭୋଗ କର୍ମା। ଆତ୍ମୋଦ୍ଧାର କର୍ମା, ଶରୀରର ଭୋଗ କର୍ମା, ଏନ୍ତା ଭୋଗ କର୍ମା, ଏନ୍ତା ଖାନା ଖାଏମା, ଏନ୍ତା ଶରୀରର ନିର୍ବାହ କର୍ମା, ଯାର ଦ୍ୱାରା କି ଶରୀର କେଭେ ବେମରିଆ ସେମରିଆ ନା ହେବା। ଏନ୍ତା ଭୋଗ କର୍ମା, ଯେନ୍ ଭୋଗରେ କି ରୋଗ ନାଇଁ ଥିବା। କିନ୍ତୁ ଶଙ୍କରାଚାର୍ଯ୍ୟ ମହାରାଜ କହେଲେ, ଭୋଗେ ରୋଗ ଭୟମ୍, କୁଳେ ଚ୍ୟୁତି ଭୟମ୍, କାୟେ କୃତାନ୍ତ ଭୟମ୍, ମାନ୍ୟଧନ୍ୟ ଭୟମ୍, ବିତ୍ତ ନୃପାଳ ଭୟମ୍, ବିଦ୍ୟବାଦ ଭୟମ୍, ସର୍ବଂ ବସ୍ତୁନ ଭୟାନ୍ବିତମ୍, ଭୋଗିନୋ ବୈରାଗ୍ୟମେବାଭୟମ୍। ଭୋଗରେ ରୋଗ ନିଶ୍ଚିତ ଭାବରେ ଅଛେ। ତେନ୍ତା ଭୋଗ କର୍ମା, ଯାର ଦ୍ୱାରା କି ବେମରିଆ ନାଇଁ ହେମା, ବେମାରେ ନାଇଁ ପଡ଼ମା। ସେଥିଲାଗି ଋଷି କହେଲେ, ଆତ୍ମାକେ ଧ୍ୟାନ ରଖବାର ଉଚିତ, ଆର୍ ଶରୀରର ଭୋଗ ଗୁଟେ ସନ୍ତୁଳନ ରକ୍ଷା ହେଲେ ଯାଇକରି ଇଟା ମିଶିକରି ହେଇଯିବା ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ, ଆତ୍ମାର ଭାବ ଶରୀର ଭୋଗ, ମିଶିଲେ ହୁଏ ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ। ସ୍ୱଚ୍ଛ ସୁନ୍ଦର ଓ ବିକଶିତ ପରିବାର କରିଲେ ଶୋଭିତ। ସ୍ୱଚ୍ଛ ସୁନ୍ଦର ଓ ବିକଶିତ ପରିବାର କରିଲେ ଶୋଭିତ। ନିଷ୍ଠାରେ ଥାଇ ତତ୍ପର ହୋଇ ରହିଲେ ସାଧନା ଫଳୀଭୂତ। ଈଶ୍ୱର ଦତ୍ତ ଘର ଗୃହସ୍ଥ, ଈଶ୍ୱର ଦତ୍ତ ଘର ଗୃହସ୍ଥ। ଯତ୍ନ କଲେ ହୁଅଇ ସରଗ। ଆତ୍ମାର ଭାବ ଶରୀର ଭୋଗ, ମିଶିଲେ ହୁଏ ଗୃହସ୍ଥ ଯୋଗ। ଆତ୍ମାର ଭାବ ଶରୀର ଭୋଗ। बोले श्रीमद् प्रज्ञा पुराण की। ଗୃହସ୍ଥ ଯୋଗର କେତେଟା ଅନୁଶାସନ ସୂତ୍ର ଦେଇକି ଋଷି କହୁଛନ୍, ପରିବାରକେ ସବୁବେଲେ ସଫା ସୁତରା ରଖବାର ଅଛେ। ଗୃହସ୍ଥ ଯୋଗର ପ୍ରଥମ ଅନୁଶାସନ ସୂତ୍ର ହେଲା, ପରିବାରକେ ସଫା ସୁତରା ରଖମା, ଘର ଦ୍ୱାର ସଫା ସୁତରା ରଖମା, ରାସ୍ତାଘାଟ ସଫା ସୁତରା ରଖମା, ବନ କଟା ସଫା ସୁତରା ରଖମା, ପରିବେଶକେ ସଫା ରଖମା। ସଫା ରଖବା ଦ୍ୱାରା କାଣା ହେସି? ବେମାର ସେମାର ନାଇଁ ହୁଏ। ଆମର କପଡ଼ା ଲତା ଆମେ ସମସ୍ତେ ସାଫ ସୁତରା ରଖୁଛୁଁ। ମଇଲା କପଡ଼ା ପିନ୍ଧଲେ ବେମାର ହେବା, ଚର୍ମ ରୋଗ ବି ହେବା। ଆମେ ଖାନା ଶୁଦ୍ଧ ଖାନା ଖାଏସୁଁ, ମଇଲା ଖାନା ଖାଇଲେ ବେମାର ବି ହେବା। ଆମେ ତ ସବୁ ସଫା ସୁତରା ବ୍ୟବହାର କରସୁଁ, ସବକୁ ସଫା ସୁତରା ଭଲ୍ ଲାଗ୍ସି। ପରିବେଶକେ ଯଦି ସଫା କରିଦେମା, ଦୁର୍ଗନ୍ଧ ସବୁଥିର୍ ଲାଗି ନଷ୍ଟ ହେଇଯିବା। ଘର ଦ୍ୱାରକେ ଯଦି ସଫା ସୁତରା ରଖିଦେମା, ସବୁଥିର୍ ଲାଗି ବେମାର ସେମାର ଦୂରୀଭୂତ ହେଇଯିବା। ସେଥିର୍ଲାଗି ପୂଜା ପାଠ ଯେତେବେଳେ ଆମେ କରସୁଁ, କାଣା କରସୁଁ? ଘର ଦ୍ୱାରକେ ପହେଲା ସଫା ସୁତରା ରଖସୁଁ। ଆଗ କାଲେ ମାଟିର୍ ଘର ମାନେ ଥିଲା, ଆଜକାଲି ମାଟିର୍ ଘର ଅଛେ। ଗୁବର ପାଏନ୍ ଛିଟି ଛୁଟା କରି ରାସ୍ତା ଘାଟକେ ସଫା କରସୁଁ, ଘରକେ ଗୁବର ଲିପି ଲିପି ସାଫ ସୁତରା ରଖସୁଁ। ସଫା କାଁ କରି କରସୁଁ? ଆରୋଗ୍ୟ ରହେବାର୍ ଲାଗି। ତ ଇଟା ହେଲା ଗୃହସ୍ଥ ଯୁଗ। ଯେତ୍କି ସଫା ରଖମା, ଯେତ୍କି ଶୁଦ୍ଧ ରଖମା, ପବିତ୍ର ରଖମା, ସେତ୍କି ପରିବାର ସମସ୍ତଙ୍କର ଦିହି ଆରୋଗ୍ୟ ରହେବା। ଯେତ୍କି ବାତାବରଣକେ ସଫା ରଖମା, ପରିବେଶକେ ସଫା ରଖମା, ସେତ୍କି ଗାଁର ସମସ୍ତଙ୍କର, ସାରା ସଂସାର ସମସ୍ତଙ୍କର ଦିହି ଆରୋଗ୍ୟ ରହେବା। ଯେତ୍କି ରାସ୍ତାଘାଟକେ ସଫା ସୁତରା ରଖମା, ସେତ୍କି ସମସ୍ତେ ଆରୋଗ୍ୟ ଲାଭ କରବେ। ଆଜକାଲି ସରକାର ବି ସ୍ୱଚ୍ଛ ଭାରତ ଅଭିଯାନ ଚଲେଇଛନ୍। ସେଥିର୍ଲାଗି ସଫା କରବାର୍ ଲାଗି କହିଲେ, ଘର ଦ୍ୱାର ସଫା କର, ରାସ୍ତାଘାଟ ସଫା କର, ମଇଲା ଝଗଡ଼ା କଚରା କେନ୍ସି ଗାଡ଼େ ଖାଲେ ପକ, ଯେନ୍ଟା କି ତୁମର କାମରେ ଆସବା। ଆର୍ ରାସ୍ତାକେ ମଇଲା ବି ନାଇଁ କର। ସେଥିର୍ ଲାଗି ରାସ୍ତା ଯେନ୍ତା ମଇଲା ନାଇଁ ହେବାର୍ ଲାଗି ବୋଲିକି ସମସ୍ତଙ୍କୁ ଗୁଟେ ଲାଟ୍ରିନ୍ ବି ଦେଇ ଦେଇଛନ୍ ଏକା ସରକାର। ଫିର୍ ବି ଆମେ ଯାଇକରି କାଣା କରୁଛେ, ରାସ୍ତାର ପୁରା ଇ କଡ଼େ ଆର୍ ସେ କଡ଼େ ପୁରା ସଫା କରି ଦଉଛେ ସଭେ ସକାଲ ପୁଆକେ। ହେଟା ଠିକ୍ କାମ ହେ? ହେନ୍ତା ସଫା ନାଇଁ କରବାର୍ କଥା। କିନ୍ତୁ ଚାଣକ୍ୟ ମହାରାଜ କହିଲେ, କ୍ଷମା କରବେ, ଗୁଟେ କଟୁ ସତ୍ୟ କହେମି, ଏଟା ସବକୁ ସୁଝି ହୁଲା ବରାବର ଲାଗବା କଥାଟା। ଯେନ୍ ମାନେ ସଫା ସୁତରା ନିଜର ମଇଲା ନିଜେ ସାଫ ନାଇଁ କରନ୍, ଯେନ୍ ଜନମ ବି ପାଇବେ ସେମାନେ ହିଁ ସେ ସାଫ କରବେ ଏକା। ନିଜର ମଇଲା ଉନ୍ଧାକେ ସାଫ କରିନେବା? ସାଫ କରବାର ଲୋକ ବଡ଼ ଲୋକ ଥିସି, ମଇଲା କରବାର ଲୋକ ଖରାପ ଲୋକ ଥିସି। ଇଟା ମୁଇଁ ନାଇଁ କହ, ଚାଣକ୍ୟ ମହାରାଜ କହୁଛନ୍। ଆର୍ ଗୁଟେ କଥା କାଣା କହିଲେ, ଯେନ୍ଟା କି ସୁଇ ହୁଙ୍ଗା କଥା, ଜଣେ ଯଦି ମଇଲା କରିଥିଲେ କରିଥିଲେ ଯେ ନିଜେ ସଫା ନାଇଁ କରବାର କେ ଆସନ୍ତା ଜନମରେ ସେ ଘୁଷୁରୀ ବି ସାଫ କରବା ଏକା। ଘୁଷୁରୀ କୁକୁର ହେଇକରି ସାଫ କରବା ଏକା। ସେଥିର୍ଲାଗି ଯେନ୍ ମାନେ ସଫା କରବାର୍ ଥି ଲାଗି ଯାଏସନ୍, ସେମାନେ ସଫା କରବାର ମନୋଭାବ ନେଇକି ତାଙ୍କର ହୃଦୟ ବି ସଫା ହେଇଯାଏସି। ଗୋଟେ ଦୃଷ୍ଟାନ୍ତ ମୁଁ ନିବେଦନ କରୁଛି ଆପଣମାନଙ୍କୁ ଶୁଦ୍ଧତାର। ରାମାୟଣର ଗୋଟେ ଘଟଣା ହେ। ଶବର ରାଜା ଥିଲେ, ତାଙ୍କର ଗୁଟେ ମାଲି ଝି ଥିଲା, ତାର ନାଁ ଥିଲା ଶ୍ରମଣା। ଶ୍ରମଣାକେ ଯେତେବେଳେ 12 ବରଷ ହେଲା, ଶବର ରାଜା କାଣା କଲେ, ଜଙ୍ଗଲର ପଶୁ ଜନ୍ତୁ ମାନଙ୍କୁ ଗୁହାଲେ ବାନ୍ଧଲେ। ହରିଣ, ସମ୍ବର, କୁଟରା, ଠେକୁଆ, ଛେଲ୍, ମେଢ଼ି ଇତ୍ୟାଦି ବାନ୍ଧଲେ। ତ ଦିନେ ସେ 12 ବର୍ଷର ଛୁଆ କହେଲା, "ବାପା, କାଁ କରି ଏତ୍କି ପଶୁ ଜନ୍ତୁ ମାନଙ୍କୁ ବାନ୍ଧୁଛ?" ତ ଶବର ରାଜ କହେଲେ, "ନାଇଁ ରେ ମା, ଆମର ତ ଲାଖେ ବନ୍ଧୁ ବାନ୍ଧବ ଅଛନ୍, ତୁଇ ଜାନିଛୁ, ଲାଖେ ସମାଜ ଆମେ ଆଉଁ। ତ ତୋର ବିହା ହେବା, ଆଏବା ବର୍ଷ ବିହା ହେବା, ତୋତେ 12 ବରଷ ହେଲାନ, ଆସନ୍ତା ବର୍ଷ ବିହା ହେଇଯିବୁ।" ଆଗ କାଲେ ଛୋଟ ବେଲେ ବିହା କରିନଥିଲେ। ତୋର ତ 12 ବର୍ଷ ହେଲାନ, ଆସନ୍ତା ବର୍ଷ ତୁଇ ବିହା ହେଇଯିବୁ, ତ ଲାଖେ ବନ୍ଧୁ ବାନ୍ଧବ ଜମି ଯିବେ। ତ କେନ୍ତା କର୍ମା କହ? ଏତ୍କି ବନ୍ଧୁ ବାନ୍ଧବ ମାନଙ୍କୁ କେନ୍ତେ ସକଲିମା, ଖାଇବାର ପିଇବାର ଦେମା? ସେଥିଲାଗି ଏଭୁ ବାନ୍ଧି ବସଲେ କାନୁ ଠିକ୍ ହେବା? ତ ଶ୍ରମଣା ଉପରେ ଚିନ୍ତା କଲା, 12 ବର୍ଷ ଛୁଆ, ବିହା ହେମି ମୁଇଁ, ଆରେ ହଜାର ପରିମାଣରେ ପଶୁମାନେ ମରବେ, ବଏଲେ ମୋର୍ ଦାମ୍ପତ୍ୟ ଜୀବନ କାଣା ମହତ୍ୱ ରହେବା, କେନ୍ ସୁଖକର ହେବା, କେନ୍ ସୁଖ ଭୋଗଟା ମୁଇଁ କରମି? ଏତ୍କି ଅକାରଣେ ପଶୁମାନଙ୍କର ଜୀବନ ଯିବା। ନାଇଁ, ନାଇଁ, ନାଇଁ। ମୁଇଁ ବିହା ପଛେ ନାଇଁ ହେ, ଇ ପଶୁମାନେ ଅଯଥା ନାଇଁ ମରନ୍ ବଏଲା ସେ ଉପରେ କାଣା କଲା, ରାତାରାତି ସବୁ ପଶୁମାନଙ୍କୁ ଢେଲିକେ ଜଙ୍ଗଲକେ ଘଉଡ଼େଇ ଦେଲା ଆର୍ ନିଜେ ବି ଫେରାର ହେଇଗଲା ଏକା। କେନ୍କେ ଗଲା? ମାତଙ୍ଗ ଋଷି ଯେନ୍ଠାନେ ଆଶ୍ରମଟେ କରିଥିଲେ, ସେ ଆଶ୍ରମ ଟିକେ ଦୁରିଆନୁ ଗୁଟେ କୁଡ଼ିଆ କରି ରହେଲା। ଆର୍ କାଣା କରେ ସେ, ରାତିରେ, ରାତିର୍ 2 ବଜେ ଯାଏ ଋଷିଙ୍କର ଆଶ୍ରମର ଚାରିଆଡ଼େ ସଫା କରିଦିଏ, ଯେତ୍କି ପତର ଝତର କଣ୍ଟା ଝଣ୍ଟା ଥିଲା ସାଫ କରିଦିଏ, ଋଷିମାନଙ୍କର ଗାଧି ଯିବାର ରାସ୍ତାକେ ବି ସାଫ କରିଦିଏ ପୁରା ନଦ୍ ଯାକ। ଋଷି ଦେଖିଲେ, ଆରେ କିଏ ଗୁଟେ ସାଫ କରୁଛେ ସବୁଦିନେ? ତ ମାତଙ୍ଗ ଋଷି କାଣା କଲେ, ଦିନେ 2 ବଜେ ଉଠି ପଡ଼ଲେ, କିଏ ସାଫ କରୁଛେ ଟିକେ ଦେଖମି ବୋଲିକରି। ଦେଖିଲେ ଗୁଟେ ଛୁଆଟେ ବାନ୍ଧି ଧରିକରି ଆଶ୍ରମ ପରିବେଶ ସାଫ କରୁଛେ, ତାହାକେ ଧରି ପକାଲେ, ତୁଇ କିଏ ଆଉ? ତ ସେ ଝିଅଟା ଥରି ଥରି କହେଲା, ମୁଇଁ ଶବର ରାଜା ଝି, ମୋର୍ ନାଁ ଶ୍ରମଣା ଏ। କାଁ କରି ଏନ୍ତା କାମ କରୁଛୁ? କେନୁ ତୁଇ ଆସିଛୁ? କାଁ କରି ଆସିଛୁ? ତ ତେ ଝିଅଟା କହେଲା, ମୋର୍ ବିହା କରବାର୍ ଲାଗି ମୋର୍ ବାପା ହଜାରେଟା ପଶୁ ଜନ୍ତୁ ମାନଙ୍କୁ ବାନ୍ଧିଥିଲେ, ଭୁଜି ଖାଇବାର ଦେବାର୍ ଲାଗି ବନ୍ଧୁ ବାନ୍ଧବ ବୋଲିକରି। ମୋର୍ ମନେ ଦୟା ଲାଗଲା ଯେ ମୁଇଁ ପଶୁ ମାନଙ୍କୁ ଢେଲି ଦେଇକରି ଇନକେ ପଲେଇ ଆଇଲି, ପାଖେ କୁଡ଼ିଆ କରି ରହୁଛେଁ, ଏକଲା ରହୁଛେଁ। ଋଷି କହେଲେ, ଆଚ୍ଛା, ଏଡ଼େ ବଡ଼ କାମ ତୁଇ କରିଛୁ, ତୁଇ ତ ଦିନ ବେଲି ସାଫ କରବା କଥା, ରାତି ଅଧିଆ କେନ୍ତା ସାଫ କରୁଛୁ? ଝିଅ କହେଲା, ମୁଇଁ ଯେତେବେଳେ ନୀଚ ଜାତିର ଝିଅଟିଏ, ଭାଏଲ୍ ମୋର୍ ଛାଏ ପଡ଼ଲେ ଆପଣମାନଙ୍କର ସାଧନା ବିଫଲ ହେଇଯିବା ବୋଲିକି ରାତି ଅଧିଆ ସାଫ କରୁଛେଁ। ମୋର୍ ଛାଏ ତମକୁ ପଡ଼ବାର୍ ଲାଗି ନାଇଁ ଦେବାର୍ କେ। ତ ମାତଙ୍ଗ ଋଷି କାନ୍ଦି ପକାଲେ ଆର୍ ତାହାକେ କୁଟେଇ ପକାଲେ, ଆରେ ତୁଇ ନୀଚ କେନୁ ହେଲୁ? ଆରେ ନୀଚ ସେମାନେ ଆନ୍ ଯେନ୍ ମାନେ କି ନିଜର ବିହା ବେଲକେ ପଶୁ ଜନ୍ତୁ ମାରି କରି ହତ୍ୟା କରସନ୍, ଭୋଜି ଦେସନ୍, ସେମାନେ ନୀଚ ଆନ୍। ତୁଇ ତ ଦୟା କରିଛୁ, ଦୟା କରବାର୍ ଲୋକ୍ ନୀଚ ଆଏ କି କାଟବାର୍ ଲୋକ୍ ନୀଚ ଆଏ, କହ? ଆରେ ତୁଇ ନୀଚ କେନୁ ହେଲୁ? ତୁଇ ତ ବଡ଼େ ମହାନ ଲୋକଟି। ଆଉ ସେମାନେ ନୀଚ ଆନ୍ ଯେନ୍ ମାନେ ମଇଳା କରସନ୍, ଝଗଡ଼ା କଚରା କରସନ୍, ତୁଇ ତ ସାଫ କରୁଛୁ, ତୁଇ କେନୁ ନୀଚ ଲୋକ୍ ଆଉ? ତୁଇ ମହାନ ଲୋକ୍ ଆଉ। ଚାଲ୍, ତୁଇ ଆର୍ ପଛୁଆ ନୁହେଁ, ତୁଇ ମୋର୍ ଆଶ୍ରମ ତେ ରହେବୁ, ଚାଲ୍। ତ ମାତଙ୍ଗ ଋଷି ତାହାକେ ନିଜର ଆଶ୍ରମ ତେ ରଖଲେ, ତାହାକେ ଉପଯୁକ୍ତ ଶିକ୍ଷା ସଂସ୍କାର ଦେଲେ, ଆର୍ ତାହାକେ କହେଲେ, ଉପଦେଶ ଦେଲେ, ମା, ତୋର୍ ଯେନ୍ ନୀଚ କୁଲେ ଜନ୍ମ ହେଇଛେ, ଜନ୍ମ ଜନ୍ମର କୁସଂସ୍କାରକେ କାଟବାର୍ ଲାଗି ତୁଇ ସବୁବେଲେ ଏନ୍ତା ଝାଡୁ ଲଗଉଥିବୁ, ପରିବେଶକେ ସଫା କରୁଥିବୁ, ଆଶ୍ରମକେ ସଫା କରୁଥିବୁ, ତୋର୍ ଦିହିକେ ବି ସଫା କରବୁ, ତୋର୍ ମନକେ ସଫା କରବୁ, ତୋର୍ ବୁଦ୍ଧିକେ ସଫା କରବୁ, ତୋର୍ ବିଚାରକେ ସଫା କରିଦେବୁ, ତୋର୍ ଭାବନାକେ ସଫା କରିଦେବୁ, ତୋର୍ ଆତ୍ମାକେ ସଫା କରିଦେବୁ। ଯେନ୍ ଦିନ ତୋର୍ ଅନ୍ତରାତ୍ମା ସଫା ହେଇଯିବା, ସେ ଦିନ ଭଗବାନ ରାମ ତୋର୍ ଘରକେ ଆସବେ ଆର୍ ଗୁଟେ ଦିନ ହେଲେ ଅତିଥି ହେଇକରି ଯିବେ। ଆମେ ଦିବ୍ୟ ଦୃଷ୍ଟି ଦେଖି ପାରୁଛୁ। ତାପରେ ମାତଙ୍ଗ ଋଷି ଚାଲିଗଲେ। ସେ ଦିନ ଠାରୁ ସେ ଶ୍ରମଣା ଉପରେ ସାଫ କରବାର ଥି ଲାଗିଗଲା। ରାସ୍ତାଘାଟ ସଫା କଲା, ଆଶ୍ରମ ପରିବେଶ ସଫା କଲା, ନିଜର ଶରୀରକେ ସଫା କଲା, ମନକେ ସଫା କଲା, ବୁଦ୍ଧିକେ ସଫା କଲା, ବିଚାରକେ ସଫା କଲା, ଭାବନାକେ ସଫା କଲା, ଆତ୍ମାକେ ସଫା କଲା। ଇ ସବୁ ସଫା କରୁ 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 ତାର ବାଲ ପାଚିଗଲା, ଦାଁତ ଝଡ଼ିଗଲା, ବୁଢ଼ୀ ହେଇଗଲା। ଯେତେବେଳେ ତାର ଅନ୍ତରାତ୍ମା ସଫା ହେଇଗଲା, ସେ ଦିନ ଭଗବାନ ରାମ ତାର ଘରକେ ଆସଲେ ଆର୍ ସେ ଗୁବରି ଅଇଁଠା ଖାଇବାର୍କେ ଦେଇଥିଲା। ସଭେ ଜାନିଛନ୍ ଏକା। निर्मल मन हो तो रघुनायक सबरी के घर आए। निर्मल मन हो तो रघुनायक सबरी के घर आए। श्याम सूर की बाँह पकड़ कर साग बिजूर घर खाए। श्याम सूर की बाँह पकड़ कर साग बिजूर घर खाए। इस पर हमने नहीं विचारा, इस पर हमने नहीं विचारा, इस पर हमने नहीं विचारा। कैसे आएंगे भगवान, कैसे आएंगे भगवान? हमने आंगन नहीं बुहारा, हमने आंगन नहीं बुहारा। कैसे आएंगे भगवान, कैसे आएंगे भगवान? अब तक गंदा पड़ा दुआरा, अब तक गंदा पड़ा दुआरा। कैसे आएंगे भगवान, कैसे आएंगे भगवान? बोलिए वेद माता गायत्री की। ତ ସେଥିଲାଗି ପ୍ରଜ୍ଞା ପୁରାଣ ଋଷି କହିଲେ, ଯେତ୍କି ସାଫ ସୁତରା କର୍ମା, ସ୍ୱଚ୍ଛତାକେ ବୃଦ୍ଧି କର୍ମା, ସେତ୍କି ପରିମାଣରେ ସମସ୍ତଙ୍କର ମନ ବି ସଫା ରହେବା, ଆତ୍ମା ବି ସଫା ରହେବା, ହୃଦୟ ବି ସଫା ରହେବା, ପରିବେଶ ବି ସଫା ରହେବା। ସବୁ ସଫା ହେଇଗଲେ ସ୍ୱଚ୍ଛ ଶରୀର, ସ୍ୱଚ୍ଛ ମନ, ସଭ୍ୟ ସମାଜ, ସମାଜ ବି ସଭ୍ୟ ସମାଜରେ ପରିଣତ ହେଇଯିବା। ସମାଜ ବି ସଭ୍ୟ ସମାଜରେ ପରିଣତ ହେଇଯିବା। ସେ ଲକ୍ଷ୍ମୀ ପୁରାଣରେ ବି ଅଛି, ମା ଲକ୍ଷ୍ମୀ ଥିଲେ ଦାଣ୍ଡେ ଦାଣ୍ଡେ ଯାଉଥିଲେ, ଦେଖିଲେ କାହାର ଘର ଦ୍ୱାର ସଫା ସୁତରା ହେଇଛେ। ଗଲେ ଦେଖିଲେ ଯେ ଚଣ୍ଡାଲ ବସ୍ତିରେ ଚଣ୍ଡାଲନ କାଣା କରୁଥିଲା କି ଭୋରରୁ ଉଠିକରି ସଫା ସୁତରା କରି କରି ଝୁଟି ଝୁଟା କାଟିକରି ଉପରେ ପୂଜା କଲା, ମା ଲକ୍ଷ୍ମୀ ତାର ଘରେ ହାଜର ହେଇଗଲେ। ମା ଲକ୍ଷ୍ମୀ ତାର ଘରେ ରହେସନ୍, ଯାର ଘର ସଫା ସୁତରା ଥିସି, ଯାର ଘର ପୁହୁର ଝୁର ଥିସି, ଲକ୍ଷ୍ମୀ ତାର ଘରକେ ନାଇଁ ଯାନ୍। ପୁହୁର ଝୁର ଥିବାର ଘରକେ ଯଦି ମନୁଷ୍ୟ ଆମେ ମାନେ ଯିମା, ନାକକେ ଛାପକି କରି ଯିମା, ତାହେଲେ ମା ଲକ୍ଷ୍ମୀ ପହଲା ତ ନାକକେ ଛାପକି କରି ପଲାବେ ନାଇଁ। ସେଥିର୍ଲାଗି ନିବେଦନ କରିଥିଲେ ଆପଣମାନଙ୍କୁ। ଋଷି କହିଲେ, ଯେତ୍କି ସାଫ ସୁତରା ରଖମା, ଯେତ୍କି ଜିନିଷ ପତର ଚଉତି ଚୁତା କରି ରଖମା, ବ୍ୟବସ୍ଥିତ କରି ରଖମା, ସେତ୍କି ପରିବାରରେ ସୁଖ ଶାନ୍ତି ବୃଦ୍ଧି ପାଏସି। ଜିନିଷ ପତର ଚଉତା ଚୁତି କରି ରଖାଯିବାଟା ଗୁଟେ ଗୃହସ୍ଥ ଯୁଗର ଅନୁଶାସନ ସୂତ୍ର ଆଏ। ଯେନ୍ ଜିନିଷ ସେ ଜାଗାରେ ରହେବାଟା ଗୁଟେ ଅନୁଶାସନ ସୂତ୍ର ଆଏ। ବର୍ତ୍ତମାନ ସମୟରେ ବୈଜ୍ଞାନିକ ମାନେ ପ୍ରମାଣ କଲେ, ଯେନ୍ଠାନେ ଯଦି ଜିନିଷ ପତ୍ର ଚଉତା ଚଉତି ରଖା ହେଇଛେ, ସାଫ ସୁତରା ହେଇଛେ, ସେ ଜାଗାରେ ଗୋଟେ ପଜିଟିଭ ଊର୍ଜା ତରଙ୍ଗ ବାହାରସି, ପଜିଟିଭ ଊର୍ଜା ତରଙ୍ଗ, ଯୁକ୍ତାତ୍ମକ ଊର୍ଜା ତରଙ୍ଗ ବାହାରସି, ଯାର ପ୍ରଭାବରେ ସମସ୍ତଙ୍କର ମନ ମସ୍ତିଷ୍କ ଶାନ୍ତ ଶୀତଳ ହେଇଯାଏସି। ସମସ୍ତଙ୍କର ମନ ମସ୍ତିଷ୍କ ଶାନ୍ତ ଶୀତଳ ହେଇଯାଏସି। ଗୋଟେ ଉଦାହରଣ ଦଉଛେ ଆପଣମାନଙ୍କୁ, ଗୋଟେ ଉଦାହରଣ ଦଉଛେ ଆପଣମାନଙ୍କୁ। ଆପଣମାନେ ଭୁଖେ ସୁଖେ ଲକସ ତକସ ହେଇକରି ଘରକେ ଗଲେ, ଘରକେ ଗଲେ ଜଲଦି ମୁଠେ ଖାଏତେ ଆର୍ ଟିକେ ବିଶ୍ରାମ ନେତେ ବୋଲି ଭାବନା କରୁଛନ୍, ନିଜର ଜମିରୁ କିମ୍ବା ନିଜର ଚାକରିରୁ ଯାଉଛନ୍। ବୋଲେ ଗାୟତ୍ରୀ ମାତା କି ଜୟ। କଥାବାର୍ତ୍ତା ନାଇଁ ହୋ। ଚାକରି ବାକରିରୁ ଆପଣମାନେ ଗଲେ, ଯଦି ଦେଖିଲେ ଘରେ ଜିନିଷ ପତ୍ର ସବୁ ବ୍ୟବସ୍ଥିତ ହେଇକରି ଅଛି, ଚଉତା ଚଉତିରେ ରଖା ହେଇଛି, ସେଜ୍ ପଡ଼ିଛେ, ଖଟ୍ ଚଲୁଛେ, ଫ୍ୟାନ୍ ଟିକେ ହୁର୍ ହୁର୍ ଚଲୁଛେ, ଯଦି ଖାଇବାର ଥି ଅଧା ଘଣ୍ଟା 45 ମିନିଟ୍ ଡେରି ହେଇଛେ, ବିନା କମ୍ପ୍ଲେନ କରି ଆରାମ ସେ ଶେଯେ ଶୁଇଯିବେ, ନିଦେ ମାରି ନେବେ ଏକା। ବିନା ଟେନସନ, ନୋ ଟେନସନ। ଯଦି ଭୁକେ ସୁଖେ ଲକସ ତକସ କରି ଘରକେ ଗଲେ, ଜିନିଷ ପତ୍ର ଭିକା ବୁନା ହେଇକରି ପଡ଼ିଛେ, ଝଗଡ଼ା କେତେଟା ହେଇଛେ, ଅସ୍କଟିଆ ହେଇଛେ, ତ କେନ୍ତା କରି ସିଧା ଯାହାକେ ଅମରାବେ ତାହାକେ ଦୁଇ ଚାରି ଥାପଡ଼ ଲଦି ନେବେ ଏକା। ଯଦି ଖାନା ବି ଡେରି ଅଛେ, ଲଦି ନେବେ। କାଁ କରି? ଏଟା ସେ ବାତାବରଣର ଡାଇରେକ୍ଟ ପ୍ରଭାବ ମୁଡ୍‌କେ ପଡ଼େ, ସେଟା ବୈଜ୍ଞାନିକ ମାନେ କହିଲେ। ଯେନ୍ଠାନେ ଅସ୍ତ ବ୍ୟସ୍ତ ହେଇକି ଜିନିଷ ପତ୍ର ପଡ଼ିଥିବା, ଝଗଡ଼ା କଚରା ପଡ଼ିଥିବା, ତାର ଗୋଟେ ନେଗେଟିଭ ଊର୍ଜା ତରଙ୍ଗ ମସ୍ତିଷ୍କେ ଡାଇରେକ୍ଟ ପ୍ରଭାବ ପକାସି, ଯାହାକି ବିଜ୍ଞାନ ଭାଷାରେ ଏସୋସିଏଟେଡ ସାଇକିକ ଇଥର ବୋଲି କହେସନ୍। ତ ସେଥିଲାଗି ଋଷି କହିଲେ, ସ୍ୱଚ୍ଛ ସୁନ୍ଦର ଓ ବିକଶିତ ପରିବାର କରିଲେ ଶୋଭିତ। ସ୍ୱଚ୍ଛ ସୁନ୍ଦର ଓ ବିକଶିତ ପରିବାର କରିଲେ ଶୋଭିତ। ନିଷ୍ଠାରେ ଥାଇ ତତ୍ପର ହୋଇ ରହିଲେ ସାଧନା ଫଳୀଭୂତ। ଈଶ୍ୱର ଦତ୍ତ ଘର ଗୃହସ୍ଥ, ଈଶ୍ୱର ଦତ୍ତ ଘର ଗୃହସ୍ଥ। ଯତ୍ନ କଲେ ହୁଅଇ ସରଗ, ଆତ୍ମାର ଭାବ ଶରୀର ଭୋଗ। ମିଶିଲେ ହୁଏ ଗୃହସ୍ଥ ଯୋଗ, ଆତ୍ମାର ଭାବ ଶରୀର ଭୋଗ। ନିତ୍ୟ ସତସଙ୍ଗ ପୂଜା ପାଠ କଲେ ଗୃହ ହୁଏ ଦେବ ପୀଠ। ନିତ୍ୟ ସତସଙ୍ଗ ପୂଜା ପାଠ କଲେ ଗୃହ ହୁଏ ଦେବ ପୀଠ। ବଳି ବସ୍ତ୍ର ଯଜ୍ଞର ପ୍ରସାଦ ଖାଇଲେ ଶରୀର ହୁଏ ସୁସ୍ଥ। ସମର ଧନ ସଂଯମ ମନ, ସମର ଧନ ସଂଯମ ମନ। ଗୃହସ୍ଥେ ବଢ଼ାଏ ଅନୁରାଗ, ଆତ୍ମାର ଭାବ ଶରୀର ଭୋଗ। ମିଶିଲେ ହୁଏ ଗୃହସ୍ଥ ଯୋଗ, ଆତ୍ମାର ଭାବ ଶରୀର ଭୋଗ। श्रीमद् प्रज्ञा पुराण की जय। ପରବର୍ତ୍ତୀ ଗୃହସ୍ଥ ଯୋଗ ସୂତ୍ର ଦଉଛନ୍ ଋଷି, ପରିବାରରେ ପ୍ରତିଦିନ ସତ୍ସଙ୍ଗ ହେବାର କଥା। ଭଲ୍ ଭଲ୍ ବହି ପଢ଼ା ଯିବାର କଥା। ଭାଗବତକାର ବି କହିଛନ୍, ପରମ ଶାସ୍ତ୍ର ଭାଗବତ ଅଭ୍ୟାସ କରୁଥିବ ନିତ୍ୟ। ଇନ ନିତ୍ୟ ବୋଲି ଶବ୍ଦଟେ ଲଗାଲେ, ନିତ୍ୟ ମାନେ ଡେଲି। ଅକାଲେ ସକାଲେ ନୁହେଁ କି ମାସେ 15 ଦିନେ ନୁହେଁ କି 3 ଦିନେ 4 ଦିନେ ଥରେ ନୁହେଁ, ନିତ୍ୟ ଡେଲି। ଡେଲି ଯଦି ଭାଗବତ ପଢ଼ମା, ବେଦ ପଢ଼ମା, ଗୀତା ପଢ଼ମା ପରିବାରରେ, ତ ସମସ୍ତଙ୍କର ଦିମାଗ ଶୁଦ୍ଧ ପବିତ୍ର ରହେବା। ଇ ଋଷିମୁନି ମାନେ କାଣା କଲେ, ମନୁଷ୍ୟର ସମସ୍ତ ସମସ୍ୟାକେ ଆଖି ଆଗରେ ରଖିକରି ଇ ସବୁ ବେଦ, ଶାସ୍ତ୍ର, ଗୀତା, ଉପନିଷଦ ରଚନା କରି ଦେଇଛନ୍। ଇଥି କାଣା ପାଏମା ଆମେ? ସମାଧାନ ପାଏମା। ଆମର ଭିନ୍ନ ଭିନ୍ନ ସମସ୍ୟା ରହିଛେ। ଆମେ ସମସ୍ୟାକେ ସମାଧାନ କରବାର୍ ଲାଗି କେନ୍ ଋଷି ଜ୍ୟୋତିଷ ମାନଙ୍କର ପାଖକେ ଯାଉଛୁଁ, ହାତ ଦେଖଉଛୁଁ, ଜାତକ ଦେଖଉଛୁଁ, କହୁଛୁ କାଣା କି କାଏଁ କାଏଁ ଜିନିଷ ଲାଗିଛେ, କାଏଁ କାଏଁ ଗ୍ରହ ଲାଗିଛେ ଦେଖ ବୋଲି କହୁଛୁ। କିନ୍ତୁ ଭଗବାନ ଭାଗବତରେ କହିଲେ, ଯେ ପ୍ରାଣୀ ଆତ୍ମାକୁ ନ ଜାଣେ, ସେ ମିତ୍ର ଅରି ପରିମାଣେ। ଆପଣା ହସ୍ତେ ଜିହ୍ୱା ଛେଦି କେ ତାରେ ଅଛି ପ୍ରତିବାଦୀ। ଯଦି ବଳିବା ଗ୍ରହ ଦୋଷ, ପ୍ରାଣୀ ମରଣ ଗୁଣ ଦୋଷ। ଏ ସତ୍ୟ ଅନୁମାନ ନୁହେଁ, ଗ୍ରହ କି ମାରେ ଗ୍ରହ ଦେହେ। ଜଣେ ନିଶା ଖାଏବା, କ୍ୟାନ୍ସର ବେମାର ହେବା, କେନ୍ ଶନି ମହାପୁରୁଷ ଦାୟୀ କହ ତ? କେନ୍ ରାହୁ ଗ୍ରହ ଦାୟୀ କହ? ଇଟା ଫାଲତୁ କଥା ହେ। ଯେ ପ୍ରାଣୀ ଆତ୍ମାକୁ ନ ଜାଣେ, ସେ ମିତ୍ର ଅରି ପରିମାଣେ। ଆପଣା ହସ୍ତେ ଜିହ୍ୱା ଛେଦି କେ ତାରେ ଅଛି ପ୍ରତିବାଦୀ। ଜଣକୁ କ୍ୟାନ୍ସର ବେମାର ହେଇଗଲା, ଡାକ୍ତରକେ ଗଲା, ଘର ଦୁଆର ଜମି ବାଡ଼ି ସବୁ ଧୁଇ ହେଇଗଲା। ଡାକ୍ତର କହିଲେ, "ବାବୁ, ତୋତେ କ୍ୟାନ୍ସର ବେମାର ହେଇଛେ, ଭଗବାନ ଭରସା।" ସେ ଉପରେ ଯାଇକରି କହେଲା ଜ୍ୟୋତିଷ ପାଖେ, "ଦେଖ ତ ମହାରାଜ, ଇ ବେମାର ସେମାରେ ମୋର୍ କୁଟୁମଟା ଘାଣ୍ଟି ସାଣ୍ଟି ହେଇଗଲୁନ ଯେ, ଘର ଧୁଇ ହେଇଗଲାନ। କାଏଁ ପୂଜା ପାଠ କରମି ବୋଇଲେ ଠିକ୍ ସୁବିଧା ହେବା କହ ତ, କାଏଁ ଦଶା ଲାଗିଛେ ଟିକେ ଦେଖ ତ।" ଜ୍ୟୋତିଷ କହିଲେ, "ନାଇଁ, ତମକୁ ରାହୁ ଦଶା ଲାଗିଛେ, ତୁମେ ସେଥିଲାଗି ନିଶା ଖାଏଲ ଆରୁ ବେମାରେ ପଡ଼ଲ। ତ ସେଥିଲାଗି ତୁମେ କାଣ କର, ରୁଦ୍ରାଭିଷେକଟେ କରିଦେବ ଯେ ଠିକ୍ ହେବା।" କାହାକେ କହିବେ ଚଣ୍ଡୀ ପାଠଟେ କରିଦିଅ, କାହାକେ କହିବେ ଶନି ମେଲା କରିଦିଅ, କାହାକେ କହିବେ ତ୍ରିନାଥ ମେଲା କରିଦିଅ। ତ ଭଗବାନ କୃଷ୍ଣ କହିଲେ, ଭଗବାନ କୃଷ୍ଣ କାଟିଦେଲେ, ଯଦି ବଳିବା ଗ୍ରହ ଦୋଷ, ପ୍ରାଣୀ ମରଣ ଗୁଣ ଦୋଷ, ଏ ସତ୍ୟ ଅନୁମାନ ନୁହେଁ, ଗ୍ରହ କି ମାରେ ଗ୍ରହ ଦେହେ। କାହିଁ ରହିଲା ଶନି, କାହିଁ ରହିଲା ରାହୁ? ଖାଲି ଗୁଟେ ମନୁଷ୍ୟକେ ଟକ୍କର ଦେବା, ଏଟା ଖାଣ୍ଟି ମିଛ୍ କଥା ଏ। ତ ଜ୍ୟୋତିଷ କାଁ କରି ହେନ୍ତା କହିଲେ ସେନେ? ଜ୍ୟୋତିଷ ମନକେ ଭୁର୍ତାବାର୍ ଲାଗି ହେନ୍ତା କଥା କହିଲେ, ମନକେ ଭୁର୍ତାବାର୍ ଲାଗି କହିଲେ। କେନ୍ତା ମନକେ ଭୁର୍ତାବାର୍ ଲାଗି? ଗୁଟେ ଉଦାହରଣ ଦଉଛେ, ଆପଣମାନକେ ଧ୍ୟାନ ଦେବେ। ଗୁଟେ ପିଲାଟେ ଦୌଡ଼ି ଦୌଡ଼ି ଯାଉଥିଲା, ଅଚାନକ ଝୁଟିକରି ପଡ଼ିଗଲା ତଲେ। ଛୁଆମାନଙ୍କର ସ୍ୱଭାବ ଥିସି ଯେ କିଏ ଦେଖଲେ କାନ୍ଦସନ୍, ନାଇଁ ଦେଖଲେ ନାଇଁ କାନ୍ଦନ୍ ଏକା। ଛୁଆଟେ ଯେତେବେଳେ ଯାଉଥିଲା, ଅଚାନକ ଝୁଟିକରି ପଡ଼ିଗଲା, ଦେଖଲା ଇଆଡ଼େ ସିଆଡ଼େ କେହି ନାଇନ ବୋଇଲେ ଗୁମସୁମ ହେଇକି ରହିଗଲା, ନାଇଁ କାନ୍ଦଲା। ଯେତେବେଳେ ତାର ମାର ପାଖକେ ଗଲା, ତାର ମାକେ ଦେଖଲା, ସୋଲୋ ସୋଲୋ କାନ୍ଦି ପକାଲା। ମା କହିଲେ, "କାଁ କରି କାନ୍ଦୁଛୁ ରେ ବାବୁ?" "ନାଇଁ, ପଡ଼ିଗଲି।" "କେନେ ପଡ଼ଲୁ?" "ହେନେ ପଡ଼ଲି।" "କେନ୍ତା କରୁଥିଲୁ?" "ଦୌଡ଼ୁଥିଲି।" ମା ତାକେ ଝାଡ଼ି ଝୁଡ଼ା ଦେଲେ, "କିଛି ତ ନାହିଁ, ତୁମ ପଡ଼।" ଛୁଆ ତାପରେ ଅହଙ୍କାର କାମ କଲା, "ମୁଇଁ ତ ଦୌଡ଼ୁଥିଲି, ପଡ଼ଲି କାଁ କରି କହ?" ମା କହିଲେ, "ଉପର ମୁହାଁ ହେଇକରି ଦୌଡ଼ୁଥିବୁ, ପଡ଼ି ଯାଇଥିବୁ, ତୁମ ପଡ଼।" "ନାଇଁ, ମୁଇଁ ଦୌଡ଼ୁଥିଲି, ପଡ଼ଲି କାଁ କରି କହ?" ମନୁଷ୍ୟ ନିଜର ଭୁଲକେ ସ୍ୱୀକାର ନାଇଁ କରେ, କା ମୁଇଁ ଭୁଲ କାମ କରୁଛେଁ ବୋଲିକରି। ତ ମା କହିଲେ, "ବାବୁରେ ଧର, ରସଗୁଲ୍ଲାଟେ ଖାଇଦେ, ତୋର ବାପା ଜାନିଥିଲେ, ଖା, ତୁମ ପଡ଼।" "ନାଇଁ, ମୁଇଁ ଦୌଡ଼ୁଥିଲି, ପଡ଼ଲି କାଁ କରି କହ?" ମା କାଣା କଲେ, "ଧର, ଦୁଇ ଟିକେଟେ ଧର, ତୁମ ପଡ଼।" "ନାଇଁ, ମୁଇଁ ଦୌଡ଼ୁଥିଲି, ପଡ଼ଲି କାଁ କରି କହ?" ଯେତେ ବୁଝା ସୁଝା କଲେ ବି ସେ ମା ନାଇଁ ବୁଝଲା ସେ ଛୁଆ। ମା ଗୋଟେ ବୁଦ୍ଧି ବାହାର କଲେ, "ଚାଲ ତ କେନ୍ଠାରେ ପଡ଼ଲୁ ଦେଖମା।" ସେ ଛୁଆ ଗଲା, ଦେଖେଇଦେଲା, "ଇଠାନେ ପଡ଼ଲି।" ମା କାଣା କଲେ, ସେ ମାଟିକେ ଦୁଇ ଥାପଡ଼ ଦେଲେ, କହିଲେ, "ଇ ମାଟି ମୋର୍ ସୁନା ପକେଇଦେଲା।" ଦୁଇ ଥାପଡ଼ ଦେଲେ, ଛୁଆ ତୁମ ପଡ଼ଲା, ଜାନଲା ଯେ ମୋର୍ ଦୋଷ ନୁହେଁ, ମାଟିର ଦୋଷ ହେ। ଠିକ୍ ସେନ୍ତା ଜ୍ୟୋତିଷ ଜାନିଛନ୍ ନିଶା ଖାଇବାର ଲାଗି ତାହାକେ କ୍ୟାନ୍ସର ବେମାର ହେଲା, ଆର୍ ତାହାକେ କହେବେ, "ବାବୁ, ତୁଇ ନିଶା ଖାଇଲେ କ୍ୟାନ୍ସର ବେମାର ହେଲା" ବୋଇଲେ ତାର୍ ମନ ଦୁଃଖ ନାଇଁ ହୁଏ? ସେଥିଲାଗି ନାଇଁ, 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 ତୁଇ ଦୋଷୀ ନୁହେଁ, ରାହୁ ଦଶା ଲାଗିଛେ ବୋଲିକରି ତୋର ଏନ୍ତା ଦଶା ହେଲା, ଯା ଚଣ୍ଡୀ ପାଠ କରବୁ ଯା। ଏ ସତ୍ୟ ଅନୁମାନ ନୁହେଁ, ଗ୍ରହ କି ମାରେ ଗ୍ରହ ଦେହେ। ବାସ୍ତବ ଗ୍ରହ ହଉଛେ ଦୁର୍ବୁଦ୍ଧି, ବାସ୍ତବ ଗ୍ରହ ହଉଛେ ଦୁଷ୍କର୍ମ, ଦୁର୍ବୁଦ୍ଧି ହଉଛେ ଶନି ଗ୍ରହ ଆର୍ ଦୁଷ୍କର୍ମ ହଉଛେ ରାହୁ ଗ୍ରହ। ତ ଯଦି ପ୍ରତିଦିନ ଘରେ ସତ୍ସଙ୍ଗ ହେବା, ଗୀତା ଭାଗବତ ହେବା, ସମସ୍ତେ ଯଦି ଗୀତା ଅଭ୍ୟାସ କରବେ, ଭାଗବତ ଅଭ୍ୟାସ କରବେ, ସଦ୍ଗ୍ରନ୍ଥ ଅଭ୍ୟାସ କରବେ, ପଢ଼ବାର୍ ଲାଗି ନାଇଁ କହି, ଅଭ୍ୟାସ କରବାର୍ ଲାଗି କହେଲେ ଏକା। ପଢ଼ବାର୍ଟା ତ ଘରେ ଘରେ ପୂରେ ପୂରେ ଭାଗବତ ପଢ଼ୁଛନ୍ ସଭେ, ନାଇଁ ପଢ଼ବାର୍ କି? କାଣା ଏଟା ହାରମୋନିୟମ ତବଲା କାଣା କରସନ୍, ବଜାସନ୍। ବଜେଇ ଦେଲି, କାହାକେ ଭଲ୍ ଲାଗଲା ବାଜେ? ଏଟା ତ ବଜାଲି ମୁଇଁ, କାହାକେ ଭଲ୍ ଲାଗଲା? ଯଦି ଅଭ୍ୟାସ କର୍ମା, ସା ରେ ଗ ମ ପ ଧ ନି ସା, ସା ନି ଧ ପ ମ ଗ ରେ ସା, ସା ରେ ଗ ରେ ଗ ମ ଗ ମ ପ, ମ ପ ଧ ପ ଧ ନି ଧ ନି ସା, ସା ନି ଧ ନି ଧ ପ ଧ ପ ମ ପ ମ ଗ ମ ଗ ରେ ଗ ରେ ସା। ଇଟା କେନ ଅଭ୍ୟାସ ହେ? ଭାଗବତକେ ପଢ଼ା ନାଇଁ ଯାଏ, ନିଜର ଜୀବନ ରୂପକ ପ୍ରୟୋଗଶାଳାରେ ତାର ସବୁ ଅନୁଶାସନ ସୂତ୍ରକେ ଆଚରଣରେ ସିଦ୍ଧ କରାଯାଏସି। ଇଟା ହେଲା ଭାଗବତ ଅଭ୍ୟାସ। ଆଗ କାଲେ ସବୁ ଘରେ ଦୁଆରେ ସମସ୍ତ କୁଟୁମ୍ବ ବାଟୁମ୍ବ ଲୋକମାନେ ଜମୁଥିଲେ, ବାପା ମା, ଅଜା ଆଇ, ଭାଇ ବନ୍ଧୁ ସଭେ ଜମା ହଉଥିଲେ। ଆର୍ ସେ ଭିତରେ ବୟୋଜ୍ୟେଷ୍ଠ ଲୋକ ଜଣେ ଭାଗବତ ପଢୁଥିଲେ, ଆର୍ ଯିଏ କି ଅନୁଭବୀ ବୁଢ଼ା ବୃଦ୍ଧ ଥିଲେ, ସେ ବୁଝଉଥିଲେ। ଆର୍ ସେ ଦିନେ ଯାହା ଯାହା ତାଙ୍କର ସମସ୍ୟା ଥିଲା, ସେନୁ ସେ ଦିନେ ଆଲୋଚନା କରିକି ତାର ସମାଧାନ କରିଦେଲେ। ପରସ୍ପର ଝଗଡ଼ା ପାତି ବି ଯଦି ଥିଲା ତ ଏକେ ଘାକେ ତାହାକେ ସୁଲଝେଇ ଦଉଥିଲେ, ଆର୍ ଦିନ ଫେର୍ ମିଳିମିଶିକରି କାମ କରୁଥିଲେ। ଦେଖୁନ୍, କେଡ଼େ ବଢ଼ିଆ ପରିବାର ଥିଲା। ଆଜକାଲି ସେ ଭାଗବତ ପଢ଼ା ବି କେହେ ନାଇଁ କରବାର୍ କେ, ଗୀତା ଭାଗବତ ବି କେହେ ନାଇଁ କରବାର୍, କାହାରି ଘରେ ଘରେ ଭାଗବତ ଗ୍ରନ୍ଥ ନାଇନ, ଗୀତା ନାଇନ, ବେଦ ନାଇନ, କିମ୍ବା କେନ୍ସି ପ୍ରକାର ଧର୍ମ ଗ୍ରନ୍ଥ ନାଇନ, କି ଆଲୋଚନା ବି ନାଇଁ କରବାର୍ କେ। ଉଲ୍ଟିଆ ସବକର ଘରେ ଟିଭି ଗୁଟେ, LED TV, LED TV ହେ? LED ଟିଭିରେ ବଇଛନ୍, ଅଜା, ଆଇ, ମା, ବୁଆ, ପୁଅ, ଝି, ନାତି, ନାତେନ୍ ସଭେ ଦେଖୁଛନ୍ ସେ ଟିଭିକେ ଏକା। ହେତି କାଁ ଶିକ୍ଷା ପାଇବେ ଟିଭି ଥି? ଠିକ୍ ଅଛେ, ଭଲ୍ ଭଲ୍ ଜିନିଷ୍ ବି ଟିଭି ଦେସି, ମନା ନାଇନ। କିନ୍ତୁ ଟିଭିଟା ଆମକୁ ଜୀବନକେ ବଦଲାବା, ଇଟା ଗ୍ୟାରେଣ୍ଟି ନାଇନ ଏକା। ଆମର୍ ଜୀବନକେ ପରିବର୍ତ୍ତନ ଟିଭି କରବା ବୋଲି କିଛି ଗ୍ୟାରେଣ୍ଟି ନାଇନ। କିଏ ପରିବର୍ତ୍ତନ କରସି? ଧର୍ମ ଶାସ୍ତ୍ର ମାନେ ପରିବର୍ତ୍ତନ କରସନ୍। ସେଥିଲାଗି କହିଲେ ଋଷି, ପ୍ରତ୍ୟେକ ଘର ଗୁଟେ ଦେବପୀଠ ହଉ। ପ୍ରତ୍ୟେକ ଘରେ ଦେବପୀଠ ଭଳି ଗୀତା ପାଠ ହଉ। ପରମ ପୂଜ୍ୟ ଗୁରୁଦେବ ପଣ୍ଡିତ ଶ୍ରୀରାମ ଶର୍ମା ଆଚାର୍ଯ୍ୟ ତାଙ୍କର ଜୀବନ କାଳ ଭିତରେ 3200ରୁ ଅଧିକା ବହି ଲେଖି ନେଇଛନ୍। ଅଧା କହେସନ୍ ନାଇଁ, ଆମେ ଭାଗବତ ବୁଝି ନାଇଁ ପାରୁ, ଗୁରୁଦେବଙ୍କର ବହି ଘିନ, ସେଥି ଭାଗବତର ସବୁ ବ୍ୟାଖ୍ୟା ଅଛି। ଅଧା କହେସନ୍ ଆମେ ରାମାୟଣ ବୁଝି ନାଇଁ ପାରୁ, ଗୁରୁଦେବଙ୍କର ବହି ଘିନ, ରାମାୟଣରେ ପାରିବାରିକ ଆଦର୍ଶ ସବୁ ସେନ ଲେଖା ହେଇଛି, ରାମାୟଣ ଜଟିଳ ତତ୍ତ୍ୱ। କିଏ କହିଲେ ନାଇଁ, ଆମେ ବେଦ ବୁଝି ନାଇଁ ପାରୁ, ଗୁରୁଦେବଙ୍କର ଅନେକ ଗୁଡ଼ିଏ ବହି ଅଛେ, ବେଦର ସବୁ ବ୍ୟାଖ୍ୟା ଅଛେ, ବହି ଘିନ, ବହୁତ କମ ଦାମ, 10 ଟଙ୍କା, 15 ଟଙ୍କା, ନିଜେ ପଢ, ପାଞ୍ଚ ଲୋକ ପଢାବ, ନିଜର ପିଲା ଛୁଆମାନଙ୍କୁ ପଢାବ। ଅତି ସରଳ ସରଳ ସମାଧାନ ଆମେ ପାଇପାରମା। ସେଥିଲାଗି ଯେତ୍କି ଆମେ ଘରେ ସତ୍ସଙ୍ଗ କର୍ମା, ପାଞ୍ଚ ଲୋକ ବସିକରି ଆଲୋଚନା କର୍ମା, ଭଲ୍ କଥା ଆଲୋଚନା କର୍ମା, ପିଲା ଛୁଆ କୁଟୁମ୍ବ ବାଟୁମ୍ବ ସଭେ ଆଲୋଚନା କର୍ମା, ଆମର୍ ଛୁଆ ପିଲାମାନେ ବି ସମସ୍ତେ ଭଲ୍ ରାସ୍ତାରେ ଯିବେ। ବାପା ମା ମାନେ ଯଦି ଧର୍ମ କର୍ମ ପ୍ରତି ରୁଚି ଦେବେ, ଛୁଆମାନେ ବି ଧର୍ମ କର୍ମ ପ୍ରତି ରୁଚି ଦେବେ। ଭାଗବତକାର କହିଲେ, ମହତେ ଯାହା ଆଚରିବେ, ଚିତ୍ତରେ ତାହା ହିଁ କରିବେ। ସେ ଯାହା ପ୍ରମାଣ କରିବେ, ଲୋକେ ତଦନୁବର୍ତ୍ତୀ ହେବେ। बोले वेद माता गायत्री की जय। यद्यदाचरन्ति श्रेष्ठाः तत्तदाचरन्ति इतरजनाः। ବଡ଼ ଲୋକମାନେ ଯେନ୍ଟା ଆଚରଣ କରବେ, ଛୁଆମାନେ ବି ସେଟାକେ ଗ୍ରହଣ କରବେ। ମହତେ ଯାହା ଆଚରିବେ, ଇତରେ ତାହା ହିଁ କରିବେ। ଯାର୍ ଘରେ ମୋଟରସାଇକେଲ ଥିସି, ସେ ଘରେ ଛୁଆ ବି ମୋଟରସାଇକେଲ ଚଲେଇ ପାରସି। ଯାର୍ ଘରେ ଟିଭି ଥିସି, ସେ ଘରେ ଛୁଆ ବି ରିମୋଟ ଧରିକରି ଟିଭି ଚଲେଇ ପାରସି। ବଡ଼ ଲୋକମାନେ ଯାହା କରସନ୍, ଛୁଆମାନେ ବି ସେଟା କରସନ୍। ତ ଋଷି କହେଲେ, ଯଦି ଆମର ଛୁଆମାନେ ମହାମାନବ ହଉନ୍, ଭଲ୍ ହଉନ୍, ଚରିତ୍ରବାନ ହଉ ବୋଲି ଚାହୁଁଛ, ପ୍ରତ୍ୟେକ ଗୃହସ୍ଥୀମାନେ ନିଜେ ପହଲା ସୁଧରି ଯାଅ, ତମକୁ ଦେଖିକରି ତୁମର ଛୁଆ ସୁଧରିବା ଏକା। ତମେ ଯଦି ଚାହୁଁଛ ଆମର ସନ୍ତାନ ଆମକୁ ପଚରୁ ବୋଲିକରି, ତମେ ପହଲା ସୁଧରି ଯାଅ, ତୁମର ଛୁଆ ତମକୁ ପଚରାବା। ଆର୍ ତୁମେ ଯଦି ନିଜର ମା ବୁଆକେ ଯନ୍ତ୍ରଣା ଦଉଥିବ, ତୁମର ପୁଅ ତମକୁ ଯନ୍ତ୍ରଣା ନାଇଁ ଦିଏ ଏକା। ଏଟା ପରମ୍ପରା ଚଲି ଯାଇଥିସି ଏକା। ଏଟା ପରମ୍ପରା ଚଲି ଯାଇଥିସି, ଯେନ୍ତା ଯାହାକେ ଢେକଲଟେ ମାରମା, ଆମର ଲାଗି ପଥର ଠୁକା ଥୁଆ ନାଇଁ ତା, जैसा के तैसा दुनिया है। ସେଥିଲାଗି ପ୍ରତ୍ୟେକ ଗୃହସ୍ଥୀ କାଣା କରବା କଥା, ନିଜର ଘରେ ସବୁବେଲେ ପୂଜା ପାଠ କରବା କଥା। ଭଗବାନ ପ୍ରତ୍ୟକ୍ଷରେ ଆମର ଘରେ ବିଦ୍ୟମାନ ହେଇକରି ଅଛନ୍। କେନ୍ ରୂପରେ? ମା ବାପା ରୂପରେ। ଗୋଟେ ଶ୍ଲୋକ ଅଛି ନାଇଁ? त्वमेव माता च पिता त्वमेव, त्वमेव बन्धुश्च सखा त्वमेव, त्वमेव विद्या द्रविणं त्वमेव, त्वमेव सर्वं मम देव देव, त्वमेव सर्वं मम देव देव। बोले वेद माता गायत्री की। ଆମେ ସମସ୍ତେ କେନ୍ସି ମନ୍ଦିରକେ ଯାଏସୁଁ, ଗୁଡ଼ି ହାଟି ବି ଯାଏସୁଁ।